ଶାଢ଼ୀ ଆଜିର ବାନ୍ଧି ନାଇଁ ପାରନ୍ ଦେଖୁନ୍। ମାତ୍ର 4800ରେ ଆସିଯିବା। ଦେଖୁନ୍, ଶାଢ଼ୀଟା କେନ୍ତା ବଢିଆ ଲାଗୁଛେ ଯେ ଏଇଟା। ପୁରା ପାଟ ମିତାଲ ଅଛେ। ପାଟ ଶାଢ଼ୀ ଦେଖୁନ୍, ସାଇନିଂ ବି କେତେ ଶାଢ଼ୀଟା ଆସୁଛେ। କେନ୍ତା ବଢିଆ ଲାଗୁଛେ। ଇଟା ଆସିଯିବା ମାତ୍ର 1700ରେ ଆସିଯିବା। ଇ ଥପିରେ ସବୁ 1000ରୁ 2000 ତକ୍ ସବୁ ଅଛି। 4700। କେତେ ସୁନ୍ଦର ସୁନ୍ଦର କାମ ମାନେ ବି ହେଇଛେ, ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କର ବି ତ ବହୁତ ବଢିଆ ବଢିଆ କଲେକ୍ସନ ଅଛି ଦେଖୁନ୍। 3400ରେ ଆସିଯିବା। 3400 ମାତ୍ର। ହଁ, ଦେଖୁନ୍। ଇଟା ତ ସେ 7-8 ହଜାର ଟଙ୍କିଆ ଶାଢ଼ୀ ମିତାଲ ଲାଗୁଛେ। ହଁ। ଇଟା ପାଟ ପିନ୍ଧିଛନ୍ କି ସୁତି ଶାଢ଼ୀ ଯେ ଜଣା ନାଇଁ ପଡେ। ଦେଖୁନ୍, 3800 ଟଙ୍କାରେ। ହଁ, ବ୍ଲାଉଜ ପିସ୍ ବି ଆସବା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଆମେ ଆସି ଯାଇଛୁଁ ବିଚିତ୍ରା ହ୍ୟାଣ୍ଡଲୁମ୍‌କେ। ନମସ୍କାର, ମୋର୍ ନାଁ ହଉଛେ ବିଚିତ୍ରା ମେହେର। ଆମର୍ ଘରଟା ହଉଛେ ବଡ଼ ବଜାର ସମ୍ବଲପୁର, ସମଲେଇ ମନ୍ଦିର ପାଖେ। ଯେନ୍ ମାନେ ବି ଅନଲାଇନ ନେବାର୍‌କେ ଚାହୁଁଛନ୍ ବେଲେ ବି ଆମେ ପୋଷ୍ଟାଲରେ ପଠେଇଦେମୁ, ଅଫଲାଇନ ଲାଗି ଆସବେ ବେଲେ ବି ଘରକେ ଭିଜିଟ କରବେ, ଆମେ ସବୁ କଲେକ୍ସନ ମାନେ ଦେଖାମୁ। ଆଉ ଆଜି ଆମେ 1000ରୁ ଷ୍ଟାର୍ଟ କର୍ମା, 9000 ତକ୍। 1000ରୁ ନେଇକରି 9000 ତକ୍ ଦେଖମା ନେ? ହଁ। ତ ଚାଲୁନ୍, ଡେରି ନାଇଁ କରି କରି ଭିଡିଓକେ ଷ୍ଟାର୍ଟ କର୍ମା। ଆଜି ଆମେ ଇହାଦେ ଦେଖାମା 1000ର ସବୁ କଲର ବି ଆସି ଯାସି ଇତାର। ମୁଇଁ ଗୁଟେ କଲର ଖାଲି ଦେଖେଇ ଦଉଛେଁ। ଏଇଟା ଦେଖୁନ୍, 1000 ଟଙ୍କାରୁ ଷ୍ଟାର୍ଟ। ମାତ୍ର 1000 ଟଙ୍କାରେ ଆସିଯିବା। ବିହାଘରିଆରେ ମାନେ ବ୍ୟବହାର ଦେବାର୍‌କେ ସୁବିଧା ହେବା। ଦେଖୁନ୍, ବ୍ୟବହାର ଦେବାର ଲାଗି କେତେ ବଢିଆ କଲେକ୍ସନଟେ ଅଛେ ଏଇଟା। ଇଟା ତାର ଆଞ୍ଚଲ ଅଛେ। ଆଉ ଏଇଟା ହଉଛେ ଫୁଲ ବଡିଟା ନା? ହଁ, ଇଟା ବଡି। ହଉଛେ ବଡିଟା ଦେଖୁନ୍, ସାଇନିଂ ଦେଖୁନ୍। ଆସିଯିବା ମାତ୍ର 1000ରେ ଆସିଯିବା। ଇଟା ଆଉ ବି କଲର ମାନେ ଆସିଯାସି। ଇଟାର କଲର ଅପସନରେ ଆସିଯିବା। ଆସିଯିବା। ଦେଖୁନ୍, ଏଇଟା କଲର ଅପସନରେ ଏଇଟା ଆସିଯିବା। ଏଇଟା ଗୁଟେ ଅଲଗା ଡିଜାଇନଟେ ନେ? ଇଟା ଗୁଟେ ଅଲଗା ଡିଜାଇନ ଆସବା, ଇତାର ବ୍ଲାଉଜ ପିସ୍ ବି ଆସବା। ଏଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା 1400। 1400 ଟଙ୍କାରେ। ଏମ୍ବ୍ରଏଡରୀ କାମ ହେଇଛେ ନା? ହଁ, ଇଟା ଆସିଯିବା ତାର ଆଞ୍ଚଲ। ଏଇଟା ହଉଛେ ଆଞ୍ଚଲଟା। ଇଟା ତାର ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍ ଆସି ଯାଉଛେ ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ନା? ହଁ। ଏଇଟା କେତେ ପଡୁଛେ? ଇଟା 1400 ପଡବା। ଏଇଟା 1400 ଟଙ୍କାରେ ଆସି ଯାଉଛେ ଦେଖୁନ୍। ଇତାର ବି ସବୁ କଲର ମାନେ ଆସିଯିବା। ଇତାର କଲର ଅପସନରେ ଆସିଯିବା। ହଁ, ସବୁ କଲର ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା, ଏଇଟା ଥାନ ଶାଢୀ ନା? ହଁ। ଥାନ ଶାଢୀରେ ଏଇଟା ହଉଛେ ଆଞ୍ଚଲଟା ତାର। ଦେଖୁନ୍ ଏଇଟା, ଆଉ ଏଇଟା ହଉଛେ ଫୁଲ ବଡିଟା ତାର। ଇଟା ଆସିଯିବା ମାତ୍ର 1700ରେ ଆସିଯିବା। 1700 ଟଙ୍କାରେ। ଇ ସବୁ ଆସିଯିବା 1000ରୁ 2000 ତକ୍, ଇ ଥପିରେ ସବୁ 1000ରୁ 2000 ତକ୍ ସବୁ ଅଛି। ଇ ଥପିରେ 1000ରୁ 2000 ତକ୍ ଆସିଯିବା। ଅଛି, ହଁ। ଦେଖୁନ୍ କେତେ ସାରା କଲେକ୍ସନ ଅଛି, ତାଙ୍କର ଘରକେ ଥରେ ଭିଜିଟ କରୁନ୍, ପୁରା ଗଦା ଗଦା କଲେକ୍ସନ ଅଛି। ଦେଖୁନ୍, ଏଇଟା ଗୋଟେ ଆସିଗଲା, ଦେଖୁନ୍, ଏଇଟା ଗୋଟେ ୟୁନିକ୍ କଲେକ୍ସନଟେ, ହରିଣ ଡିଜାଇନରେ ନା? ହଁ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ମାତ୍ର 1800ରେ ଆସିଯିବା। 1800 ଟଙ୍କା। ଡବଲ ହରିଣ ଆସବା, ଆଉ ଏଇଟା 1800ରେ ଆସିଯିବା। 1800 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଆସିଗଲା, ଏଇଟା ଲାଇନିଂ ଲାଇନିଂ ଅଛି ନା ଶାଢୀରେ? ହଁ। ଏଇଟା ହଉଛେ ତାର ଆଞ୍ଚଲଟା ଦେଖିଦଉ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖମା। ଏଇଟା ହଉଛେ ଅଫିସିଆଲ କଲର ଆସିଯିବା, ଚଉଡ଼ା ବର୍ଡର, ଆଉ ଏଇଟା ଆସିଯିବା ମାତ୍ର 2700ରେ ଆସିଯିବା। 2700 ଟଙ୍କାରେ ଚଉଡ଼ା ବର୍ଡର। ଚଉଡ଼ା ବର୍ଡର। ଦେଖୁନ୍, ଏତେ କମ ରେଟରେ ଇନୁ କେନ୍ତା ବଢିଆ ବଢିଆ ଶାଢୀ ମାନେ ଅଛି ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଟେରାକୋଟାରେ ଅଛେ। ଟେରାକୋଟା ଡିଜାଇନରେ ନେ? ରେଡ୍ ଆଉ ବ୍ଲୁରେ କଲର କମ୍ବିନେସନ ବି ବଢିଆ ଲାଗୁଛେ। ଏଇଟା କେତେ ଟଙ୍କା? ଆସିଯିବା ମାତ୍ର 2500ରେ ଆସିଯିବା। 2500 ଟଙ୍କାରେ? 2500ରେ ଆସିଯିବା। 2500 ଟଙ୍କାରେ ଅଛି। ବିହାଘରିଆ ଲାଗି ଘରକେ ଆସୁନ୍, ସବୁ ଦେଖି ପାରବେ। ହଁ। ଆଉ କପଡ଼ା କ୍ୱାଲିଟି ବି ବଢିଆ ଅଛେ, ତାର କଲର ବି ଗ୍ୟାରେଣ୍ଟି ହେ। କଲର ବି ଗ୍ୟାରେଣ୍ଟି। ଗ୍ୟାରେଣ୍ଟି ହେ। ଦେଖୁନ୍, କଲର ବି ନାଇଁ ଛାଡି, ବହୁତ ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍, ଏଇଟା ଏସାର ମେସାର ନିଜେ ପିନ୍ଧବା ଲାଗି ବି ବହୁତ ବଢିଆ କଲେକ୍ସନ ଅଛି। ଏଇଟା ଦେଖୁନ୍, ମାତ୍ର 2200ରେ ଆସିଯିବା। 2200 ଟଙ୍କା। 2200 ଟଙ୍କାରେ। 2200 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, କପର ସଲଫେଟ ଆଉ ବ୍ଲାକ୍ କଲର ନେ? ହଁ। ଦେଖୁନ୍, ଏଇଟା କପର ସଲଫେଟରେ ଆସିଗଲା, ଏଇଟା କମ ଦାମରେ। ଏଇଟା କେତେ ପଡୁଛି ଏଇ ଶାଢୀଟା? ଏଇଟା ଆସିଯିବା 2200। ଏଇଟା 2200 ଟଙ୍କାରେ। ହଁ, ଏଇଟା ବି 2200ରେ ଆସିଯିବା। ଏଇଟା ବି 2200 ଟଙ୍କାରେ କପର ସଲଫେଟ କଲର। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଗଲା ଲାଇଟ କଲରରେ। ଲାଇଟ କଲରରେ ଏଇଟା ସପ୍ଟା ବି ଆସିଯିବା ତଲେ ଉପରେ। ଏଇଟା ହଉଛେ ଆଞ୍ଚଲ ଡିଜାଇନଟା, ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। ଏଇଟା ଆସିଯିବା 2800ରେ ଆସିଯିବା। 2800 ଟଙ୍କାରେ ସପ୍ଟା ଡିଜାଇନ। ଆଉ କପଡ଼ା ବି ବହୁତ ସ୍ମୁଥ ଅଛେ, ପାଲିଶ ଅଛେ। ପାଲିଶ ଅଛେ। ହଁ, କପଡ଼ା ବି କପଡ଼ା ବି ପୁରା ଫାଇନ ଅଛେ, କାମ ବି ଫାଇନ ହେଇଛେ ଦେଖୁନ୍। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ, ଟେରାକୋଟା ଆଉ ଘର ଡିଜାଇନ ନେ। ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା ଆସିଯିବା 2400ରେ ଆସିଯିବା। ଏଇଟା 2400 ଟଙ୍କାରେ। ହଁ, 2400 ଟଙ୍କାରେ ଆସିଯିବା। 2400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛେ ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛେ ଫୁଲ ବଡିଟା। 2400ରେ। ଏଇଟା 2400 ଟଙ୍କାରେ। ହଁ। ଦେଖୁନ୍, ଏ 2400 ଟଙ୍କାରେ ଆସି ଯାଉଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ଆସିଲା ଲାଇଟ କଲରରେ। ପିସ୍ ବି ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛେ। ହଁ। ଦେଖୁନ୍, ଏଇଟା ରେଡ୍ କଲର ଆଉ ଲାଇଟ କଲରରେ ଅଛି ଏଇଟା। ସାଇନିଂ ବି ତ ବହୁତ ବଢିଆ ଆସୁଛେ ଶାଢୀର। ଏଇଟା ହଉଛେ ଆଞ୍ଚଲଟା ତାର। ଏଇଟା ତାର ବ୍ଲାଉଜ ପିସ୍। ଏଇଟା ବ୍ଲାଉଜ ପିସ୍। ବ୍ଲାଉଜ ପିସ୍ ମାନେ ଯେନୁ ଅଛେ ମୁଇଁ କହିଦେମି। ହଁ, ହଁ। ଆଉ ଯେନୁ ନାଇଁ ନ ବି କହିଦେମି। ଯେନ୍ଟା ନାଇଁ ନ ପୁରା ଡାଇରେକ୍ଟ କୁହାହେବା ନେ। ଏଇଟା 4000ରେ ଆସବା। ଏଇଟା 4000 ଟଙ୍କାରେ। ବକ୍ସ ଡିଜାଇନରେ ଡବଲ ମୟୂର। ଆଉ ଉପରେ ଡବଲ ହାତୀ, ତଲେ ଡବଲ ମୟୂର। ଡବଲ ମୟୂର ଅଛି ଦେଖୁନ୍। ଆଉ ଏଇଟା ଆସିଗଲା ଦେଖୁନ୍, ଏଇଟା ବ୍ଲାକ୍ କଲର ରେ। ଏଇଟା ଗୋଟେ ବହୁତ ବଢିଆ ଲାଗୁଛି। ବ୍ଲାକ୍ କଲର ରେ ଏଇଟା ନର୍ତ୍ତକୀ ଡିଜାଇନ ଅଛେ। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସି ଯାଉଛେ। ଏଇଟା ହଉଛି ଆଞ୍ଚଲଟା ତାର ଦେଖୁନ୍। ଆଞ୍ଚଲ ବି କେତେ ଗର୍ଜିୟସ ହେଇଛେ, କେତେ ସୁନ୍ଦର। ବଡ ଆଞ୍ଚଲଟେ ବି ତ ଦେଇଛେ ଏଇଟା। ହଁ। ଆଉ ଏଇଟା ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖିଦଉନ୍। ଏଇଟା ନର୍ତ୍ତକୀ ଡିଜାଇନ ରେ ଅଛି। ଏଇଟା କେତେ ଟଙ୍କା ପଡୁଛି? ଏଇଟା ଆସିଯିବା ମାତ୍ର 4500 ରେ ଆସିଯିବା। 4500 ଟଙ୍କାରେ। ହଁ, ଦେଖୁନ୍। ଦେଖୁନ୍, ତାର କାମ ବି କେତେ ସଫା ହେଇଛେ। କାମ ବି ଫାଇନ ହେଇଛେ, ଆଉ ଏଇଟା କାମ ବି ବହୁତ ସଫା ହେଇଛେ। ଏଇଟା ଦେଖୁନ୍, ଚଉଡ଼ା ବର୍ଡର ରେ ଅଛି ନେ? ହଁ। ଚଉଡ଼ା ବର୍ଡର ରେ ଅଛି ଏଇଟା। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ। 4500 ରେ ଆସିଯିବା। ବହୁତ ବଢିଆ କଲେକ୍ସନ ଟେ, ଆପଣ ମାନେ ନେଇ ପାରବେ, 4500 ଟଙ୍କାରେ ଏଇଟା ଆସିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ପୁରା ସେ ଭିଲେଜ ଥିମ ରେ ଅଛି। ହଁ। ଏଇଟା ଗୋଟେ ମତେ ବହୁତ ବଢିଆ ଲାଗଲା, ଦେଖୁନ୍ ଶାଢୀଟା। ଏଇଟା ହଉଛେ ତାର ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଥିରେ ବି ବ୍ଲାଉଜ ପିସ୍ ଆସବା। ଏଥିରେ ବି ବ୍ଲାଉଜ ପିସ୍ ଆସୁଛେ। ହଁ। ଦେଖୁନ୍ କାମ ଦେଖୁନ୍, କେନ୍ତା ପୁରା ଡ୍ରଇଂ କଲା ମିତାଲ ହେଇଛେ ଦେଖୁନ୍। ଘର ଅଛେ, ନଡିଆ ଗଛ ଅଛେ। କାମ ବି ବହୁତ ହେଇଛେ। କାମ ବି ଏଇଟା ଆସିଯିବା ମାତ୍ର 4000 ରେ ଆସିଯିବା। 4000 ଟଙ୍କାରେ ଏଇଟା ଆସିଯାଉଛି। ଏଇଠି ବ୍ଲାଉଜ ପିସ୍ ବି ଦେଇ ଦଉଛେ ନା? ହଁ, ବ୍ଲାଉଜ ପିସ୍ ବି ଆସବା। ଏଇଟା ଦେଖୁନ୍, ଏଇଟା ଗୋଟେ ବହୁତ ବଢିଆ କଲେକ୍ସନ। ଏଇଟା ପେପର ଛୋଟ କାମ ହେଇଛେ, ପେପର ଡିଜାଇନ ରେ ନା? ଆଉ ଏଇଟା ହଉଛି ଆଞ୍ଚଲଟା ତାର, ଆଉ ଏଇଟା ହଉଛି ଫୁଲ ବଡିଟା ରେଡ୍ କଲର। ଏଥି ବି ବ୍ଲାଉଜ ପିସ୍ ଆସି ଯାଉଛି। ଏଇଟା କେତେ ପଡୁଛି? ଆସିଯିବା ମାତ୍ର 2700 ରେ ଆସିଯିବା। 2700 ଟଙ୍କାରେ। 2700 ଟଙ୍କାରେ ବ୍ଲାଉଜ ପିସ୍ ଆସିକରି, କଲର ବି ବଢିଆ ଅଛେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଡିଜାଇନ ଟେ ଆସିଗଲା ଏଇଟା। ଏଇଟା ହଉଛି ମେଜେଣ୍ଟା କଲର ନାଇଁ? ହଁ। ଆଞ୍ଚଲଟା। ହଁ। ଆଉ ବଡିଟା ଏଇଟା ବ୍ଲାକ୍ କଲର ରେ ଅଛି। ଦେଖୁନ୍, ବ୍ଲାକ୍ କଲର ରେ ଫୁଲ ବଡିଟା ଅଛି, ଛୋଟ ଛୋଟ କାମ ହେଇଛେ। ଏଇଟା 3500 ରେ ଆସିଯିବା। ଏଇଟା 3500? ହଁ। ଦେଖୁନ୍, ଏଇଟା 3500 ଟଙ୍କାରେ ସିଙ୍ଗଲ ବର୍ଡର। ଏଇଟା ଗୋଟେ ବହୁତ ବଢିଆ ଲାଗୁଛେ ଦେଖୁନ୍ ଏଇଟା। ପାଟ ବର୍ଡର ଆସବା, ଆଉ ସପ୍ତା ବର୍ଡର। ହଁ, ଧଡ଼ି ସପ୍ତା, ଆଉ ପାଟ ଅଛି ଏଇଟା, ପାଟ ବର୍ଡର। ପାଟ ବର୍ଡର। ଦେଖୁନ୍, ଏଇଟା ହଉଛି ଆଞ୍ଚଲଟା, ଆଞ୍ଚଲ ବି ତ ପୁରା ପାଟ ମିତାଲ ଅଛି ଦେଖୁନ୍। ହଁ, ଏଇଟା ଲାଇନ ଲାଇନ ହେଇକିରି ପାଟ ସୂତାରେ କାମ ହେଇଛି। ଏଇଟା ପାଟ ପିନ୍ଧିଛନ୍ କି ସୁତି ଶାଢୀ ଯେ ଜଣା ନାଇଁ ପଡେ। ଦେଖୁନ୍, କେତେ ବଢିଆ କଲେକ୍ସନ ଟେ ଏଇଟା ଅଛି ଯେ। ଏଇଟା ଦେଖୁନ୍, ଏଇଟା ହଉଛି ଫୁଲ ବଡିଟା ନା? ହଁ। ଦେଖୁନ୍, ସପ୍ତା ଡିଜାଇନ ଅଛି, ପାଟ ବାଲା ଡିଜାଇନ ଅଛି ବର୍ଡର ଟା। ଇତାର ବି ସବୁ କଲର ଆସି ଯାଏସି। ଇତାର ବି କଲର ଅପସନ ରେ ଆସି ଯାଉଛି। ଏଇଟା ଗ୍ରୀନ କଲର ଅଛେ, ତାର ବ୍ଲୁ ଆସି, ଆଉ ବ୍ଲାକ୍ ଆସି, ତାର ସବୁ କଲର ବି ଆସି ଯାସି, ଅରେଞ୍ଜ ବି ଆସି। ଏଇଟା ଆସିଯିବା ମାତ୍ର 3800 ରେ ଆସିଯିବା। 3800 ଟଙ୍କାରେ? ହଁ, ବ୍ଲାଉଜ ପିସ୍ ବି ଆସବା। ବ୍ଲାଉଜ ପିସ୍ ଆସି ଯାଉଛି, 3800 ଟଙ୍କାରେ ଏଇଟା ମିଲିଯିବା। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ସାଇନିଂ ବାଲା ରାମା ଗ୍ରୀନ ରେ ଅଛି ନା? ରାମା ଗ୍ରୀନ କଲର ରେ ଏଇଟା ସାଇନିଂ ଆସବା। ଆଉ ତାର ପେପର ବର୍ଡର ରେ ବି ଏଇଟା ବାନ୍ଧରେ କାମ ହେଇଛି। ପେପର ବର୍ଡର ବାନ୍ଧ କାମ ହେଇଛି। ହଁ। ଏଇଟା ଗୋଟେ ବି ତ ବହୁତ ବଢିଆ ଲାଗୁଛେ ଦେଖୁନ୍। ଆଞ୍ଚଲଟା ତାର ଦେଖିଦଉନ୍, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ରାମା ଗ୍ରୀନ ରେ ଅଛି। ଏଇଟା କେତେ ଟଙ୍କା ପଡୁଛି? ଏଇଟା ଆସିଯିବା 4300 ରେ ଆସିଯିବା। 4300 ଟଙ୍କାରେ ଏଇଟା ଆସି ଯାଉଛି ଦେଖୁନ୍। ଏଇଟା ପେରେ ପେରେ ଡିଜାଇନ ରେ ଅଛି ନା? ପେରେ ଡିଜାଇନ ରେ ଆସିଯିବା ଏଇଟା। ଏଟାର ବି ବ୍ଲାଉଜ ପିସ୍ ଆସବା। ଏଟା ବ୍ଲାଉଜ ପିସ୍ ଆସି ଯାଉଛି ଦେଖୁନ୍। ଏଇଟା ହଉଛି ଆଞ୍ଚଲଟା ତାର, ଚକ୍ର ଡିଜାଇନ ରେ ଅଛି। ଆଉ ଏଇଟା ହଉଛି ଫୁଲ ବଡିଟା। ଏଇଟା କେତେ ପଡୁଛି? 4500 ରେ ଆସିଯିବା। ଦେଖୁନ୍, ଏଇଟା 4500 ଟଙ୍କାରେ ଏଇଟା ଆସି ଯାଉଛି। ଆର୍ ଗୁଟେ ଆମେ ଦେଖମା ପ୍ଲେନ ବର୍ଡର ଥି, ଏଇଟା ନର୍ତ୍ତକୀ ଡିଜାଇନ ଆସବା। ଏଇଟା ମିଲନ ସପ୍ତା ଡିଜାଇନ ଅଛି ନେ? ହଁ। ଆଉ ଏଇଟା ହଉଛି ଆଞ୍ଚଲଟା ତାର। ଆଞ୍ଚଲ ବି ଦେଖୁନ୍ କେତେ ଗର୍ଜିୟସ ହେଇଛି, କେତେ ହେଭି କାମ ହେଇଛି। ଆଉ ତାର ବି ବ୍ଲାଉଜ ପିସ୍ ଆସିଯିବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି? ହଁ, ବ୍ଲାଉଜ ପିସ୍ ଆସିଯିବା, ନର୍ତ୍ତକୀ ଡିଜାଇନ ରେ ଆସୁଛେ। ଆଉ ଉପରେ ଦେଖୁନ୍ ଏଇଟା ମୟୂର କଲର ସବୁ ଅଛେ, କାମ ବି ବହୁତ ଅଛେ, ବକ୍ସ ଡିଜାଇନ ଅଛେ, ମିଲନ ଡିଜାଇନ ଅଛେ। ଏଇଟା ଆସିଯିବା 4200 ରେ ଆସିଯିବା। 4200 ଟଙ୍କାରେ? ହଁ, 4200 ରେ ଆସିଯିବା। ଏଇଟା 4200 ଟଙ୍କାରେ ଆସି ଯାଉଛି। ଏଇଟା ଗୋଟେ ଦେଖୁନ୍ ରାମା ଗ୍ରୀନ ରେ ବ୍ଲୁ କଲର। ବ୍ଲୁ କଲର, ଏଟା ସାଇନିଂ ଆସବା। ସାଇନିଂ ବାଲା ପୁରା ଦେଖୁନ୍, ବର୍ଡର ବି ତ ବହୁତ ବଢିଆ ସାଇନିଂ ଆସୁଛେ। ଏଟାର ବି ବ୍ଲାଉଜ ପିସ୍ ଆସିଯିବା। ଆଉ ଏଇଟା ହଉଛି ଫୁଲ ବଡିଟା, ବ୍ଲାଉଜ ପିସ୍ ବି ଇନୁ ଦେଇ ଦଉଛି। ହଁ। ଏଇଟା କେତେ ଟଙ୍କା ପଡୁଛି? ବି ଆସବା, ଏଇଟା ଆସିଯିବା ମାତ୍ର 4000 ରେ ଆସିଯିବା। 4000 ଟଙ୍କାରେ। ଆଉ ତାର ବର୍ଡର ଟା ବି ପାଟ ବର୍ଡର ହେ। ପାଟ ବର୍ଡର ଆସବା, ସାଇନିଂ କଲର ଆସବା। ଦେଖୁନ୍, ଏତ୍କି ରେଞ୍ଜ ରେ, ହେତ୍କି ଦାମ ରେ ଏତ୍କି ଶାଢୀ ମାନେ କାହିଁ ନାଇଁ ମିଲେ। କାହିଁ ନାଇଁ ମିଲେ। ଦେଖୁନ୍, ଏତେ କମ ରେଞ୍ଜ ରେ ପୁରା ବହୁତ ବଢିଆ କ୍ୱାଲିଟି ବାଲା ଶାଢୀଟି ଏଇଟା ଅଛି। ଚଉଡ଼ା ବର୍ଡର ରେ। ଚଉଡ଼ା ବର୍ଡର ରେ, ହଁ। ଏଇଟା ହଉଛି ଆଞ୍ଚଲଟା ତାର। ଦେଖୁନ୍, ଆଞ୍ଚଲଟା ବି ବହୁତ ବଢିଆ ଲାଗୁଛି। ଏଟାର ବ୍ଲାଉଜ ପିସ୍ ବି ହେନ୍ତା ଚଉଡ଼ା ବର୍ଡର ଆସବା। ଚଉଡ଼ା ବର୍ଡର ରେ ଅଛି ବ୍ଲାଉଜ ପିସ୍ ଟା ବି। ହଁ। ଆଉ ଏଇଟା ହଉଛି ଫୁଲ ବଡିଟା ନା? ଫୁଲ ବଡି। ଏଇଟା କେତେ ଟଙ୍କା ପଡୁଛି? ଏଇଟା ଆସିଯିବା 4500 ରେ ଆସିଯିବା। 4500 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଥାନ ଶାଢୀ, ବିଲେଇ ଶାଢୀ ଏଇଟା। ବିଲେଇ ଶାଢୀ ଏଇଟା। ଦେଖମା, ଏଟାର ଫୁଲ ବଡିଟା ଟିକେ ଦେଖିଦେମା। ଏଇଟା ହଉଛି ଫୁଲ ବଡିଟା ଦେଖୁନ୍। ଏଇଟା ବିଲେଇ ମାନେ ଅଛନ୍। ବିଲେଇ ମାନେ ଅଛେ, ଟେରାକୋଟା ଅଛେ, ଘର ଅଛେ। ହଁ। ଆଉ ଏଇଟା ହଉଛି ଆଞ୍ଚଲଟା ନା? ଏଇଟା କେତେ ଟଙ୍କା ପଡୁଛି? ଏଇଟା ଆସିଯିବା 3400 ରେ ଆସିଯିବା। 3400 ଟଙ୍କାରେ ଏଇଟା ଆସି ଯାଉଛି। ଏଇଟା ଗୋଟେ ଆମେ ରାମା ଗ୍ରୀନ ରେ ଏଇଟା ଟିକେ ଥାନ ଶାଢୀ ଡିଜାଇନ ଦେଖମା। ଏଇଟା ଗୋଟେ ଦେଖୁନ୍, ଏଇଟା ହଉଛି ଆଞ୍ଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା ଦେଖୁନ୍, ୟୁନିକ୍ ଡିଜାଇନ ଟେ ଅଛି ଇଟା। ହଁ, କେତେ ସୁନ୍ଦର ଲାଗୁଛେ। ଇଟା ଆସିଯିବା 3400 ରେ ଆସିଯିବା। 3400 ମାତ୍ର। ହଁ, ମାତ୍ର। ଦେଖୁନ୍, 3400 ଟଙ୍କାରେ ଇଟା ଆସିଯାଉଛେ। ଇଟା ଗୋଟେ ଡବଲ ବର୍ଡର, ପାଟ ବର୍ଡର। ପାଟ ବର୍ଡର ରେ ଶାଢୀର ଡିଜାଇନ ଦେଖୁନ୍ କେନ୍ତା ବଢିଆ ଅଛେ ଯେ ଇଟା। ଇଟା ହଉଛେ ଆଁଚଲଟା, ଆଉ ଇଟା ହଉଛେ 3D pattern ରେ ଫୁଲ ବଡିଟା ଅଛେ ନା? ହଁ, ହଁ। ଇଟା କେତେ ପଡୁଛେ? ଇଟା ଆସିଯିବା ମାତ୍ର 4800 ରେ ଆସିଯିବା। 4800 ରେ ଡବଲ ବର୍ଡର। 4800 ରେ ଡବଲ ବର୍ଡର, ପାଟ ବର୍ଡର। ଦେଖୁନ୍, ଏତେ କମ ରେଟ ରେ ଇଟା ମିଲି ଯାଉଛେ। ଦେଖୁନ୍, ସାଇନିଂ ବାଲା ବର୍ଡର ଦଉଛେ ଇଟା ପୁରା। ଦେଖୁନ୍, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ, ଦୁହି ପଟର ମଝି ଇଟା ଗୁଟେ ୟୁନିକ୍ ଡିଜାଇନ ଟେ ଅଛେ ଇଟା। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା ଡବଲ କଲର ରେ, କେନ୍ତା ବଢିଆ ଡିଜାଇନ ଟେ ଅଛେ ଇଟା। ବର୍ଡର ବି ତାର ଚଉଡ଼ା ଆସବା। ବର୍ଡର ବି ଇଟା ଚଉଡ଼ା ବର୍ଡର ରେ ଅଛେ। ଇଟା ହଉଛେ ଆଁଚଲଟା ତାର, ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ବ୍ଲାଉଜ ପିସ୍ ବି ଆସବା, ହଁ। ଏତକର ବ୍ଲାଉଜ ପିସ୍ ସବୁଥିରେ ଆସବା ନା? ହଁ। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଡିଜାଇନ ରେ ଆସିଯିବା, ଇଟା ଆସିଯିବା ମାତ୍ର 4000 ରେ ଆସିଯିବା। 4000 ଟଙ୍କାରେ ଇଟା ଆସିଯାଉଛେ। ଇଟା 3D pattern ରେ ଅଛେ ନା? ହଁ। ଇଟା ହଉଛେ, ଦେଖୁନ୍ ଆଁଚଲଟା ତାର, ଆଁଚଲର କାମ ଦେଖେଇ ଦଉଛେ ମୁଇଁ ଆପଣମାନଙ୍କୁ ଜୁମ୍ କରିକି। ଦେଖୁନ୍ କେତେ ଫାଇନ କାମ ହେଇଛେ ଯେ ଇଟା। ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା 3600 ରେ ଆସିଯିବା। 3600 ଟଙ୍କାରେ ଇଟା ଆସିଯାଉଛେ। ଦେଖୁନ୍, କଫି କଲର ରେ ଇଟା ଅରେଞ୍ଜ କଲର କମ୍ବିନେସନ ଅଛି, ହଁ। ଇଟା ବିହାଘରିଆ ଲାଗି ଟିକେ କମ କମ ଦାମ ରେ ଦେଖାଲେ, ହଁ, ନେଇ ପାରବେ। ଇଟା ହଉଛେ ଆଁଚଲଟା ତାର। ଇଟା ସୂତା ବର୍ଡର ରେ ଡବଲ ବର୍ଡର ଆସବା। ଇଟା ଫୁଲ ବଡିଟା। ମାତ୍ର 4100 ରେ ଆସବା। 4100 ରେ? 100 ରେ। 4100 ଟଙ୍କାରେ ଇଟା ଡବଲ ବର୍ଡର ପଲେଇ ଆସଲା। ଦେଖୁନ୍, କେତେ କମ କମ ରେଞ୍ଜ ରେ କେତେ ବଢିଆ ବଢିଆ ଶାଢୀ ଅଛି ଦେଖୁନ୍। ଇଟା ଆସିଯିବା ଲାଇଟ କଲର ରେ। ଇଟା ଲାଇଟ କଲର ରେ ବ୍ଲୁ କଲର ନା? Blue colour. ଇଟା ହଉଛେ ଆଁଚଲଟା ତାର। ସବୁଥିରେ ଇଟା ବ୍ଲାଉଜ ପିସ୍ ଦେଇ ଦଉଛେ। ହଁ, ହଁ। ପାଟ ବର୍ଡର ଆସବା, ଡବଲ ବର୍ଡର। ଇଟା ବି ସାଇନିଂ ବି ଆସବା। ଇଟା ସାଇନିଂ ବି ଆସୁଛେ ନା? ହଁ, ଇଟା ଆସିଯିବା ମାତ୍ର 5000 ରେ ଆସିଯିବା। 5000 ଟଙ୍କାରେ? 5000 ଟଙ୍କାରେ। ଦେଖୁନ୍, 5000 ଟଙ୍କାରେ ବହୁତ ଗର୍ଜିୟସ ଶାଢୀଟେ ଇଟା ଅଛେ। ଇଟା ଗୁଟେ ଦେଖୁନ୍, ଇଟା ମିଲନ ସପ୍ତା ଉପରେ ମିଲନ ସପ୍ତା ଉପରେ ବକ୍ସ ଡିଜାଇନ ହେଇଛେ। ଇଟାର ବ୍ଲାଉଜ ପିସ୍ ନାଇଁ ନ। ହଁ, ଇଥି ବ୍ଲାଉଜ ପିସ୍ ନା ଆସେ? ନା ଆସେ, ମିଲନ ସପ୍ତାରେ ନା ଆସେ। ଇଟା ପୁରା ଆଁଚଲଟା ତ ଏକ ନମ୍ବର ଅଛେ ଦେଖୁନ୍। ଆଉ ଇଟା ହଉଛେ ଫୁଲ ବଡିଟା ଦେଖୁନ୍। ଇଟା ରାମା ଗ୍ରୀନ କଲର ରେ ତାର ଅଛେ ବଡିଟା। ଆଉ ବକ୍ସ ଡିଜାଇନ ଅଛେ, ମିଲନ ଡିଜାଇନ ଅଛେ। ଇଟା ଆସିଯିବା 4800 ରେ ଆସିବା। 4800 ଟଙ୍କାରେ ଇଟା ଆସି ଯାଉଛେ। ଇଟା ଗୁଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। କୋଣାର୍କ। ଇଟା ମନ୍ଦିର ଡିଜାଇନ ରେ ଅଛେ, କୋଣାର୍କ ଡିଜାଇନ ରେ। ହଁ। ଡବଲ ବର୍ଡର ଅଛେ ଇଟା ବି। Double border. ଇଟା ହଉଛେ ତାର ଆଁଚଲଟା ଦେଖୁନ୍, ପାଟ ଡିଜାଇନ। ବ୍ଲାଉଜ ପିସ୍ ବି ଆସିଯିବା। ଇଥିରେ ବ୍ଲାଉଜ ପିସ୍ ବି ଆସି ଯାଉଛେ। ହଁ। ଇଟା କେତେ ପଡୁଛେ? ଇଟା ଆସିଯିବା, 6000 ରେ ଆସିଯିବା। 6000 ରେ? ଦେଖୁନ୍, ବକ୍ସ ଡିଜାଇନ ରେ ଅଛେ। ହଁ। ଆଉ ମାନେ ବକ୍ସ ଭିତରେ ବି ଦେଖୁନ୍ କେତେ କଲର ଭରା ହେଇଛେ, ଆଉ କେତେ ସୁନ୍ଦର ସୁନ୍ଦର କାମ ମାନେ ବି ହେଇଛେ। ହଁ। ଦେଖୁନ୍, ଇଟା ଦୁହି ବର୍ଡର ଦେଖୁନ୍, ତାର ବର୍ଡର ର କାମ ମୁଇଁ ଦେଖେଇ ଦଉଛେ, ଦେଖୁନ୍ କେତେ ଫାଇନ ହେଇଛେ ଯେ ଇଟା। ପୁରା ଶାଢୀ ବି ତ ପୁରା ସଫ୍ଟ ଅଛେ, ଟ୍ରେଣ୍ଡିଂ ଅଛେ। ଆଉ କେତେ ସାଇନିଂ ବି ଆସୁଛେ ଇଟା। ଇଟା ବହୁତ ଆସିଯିବା, 6000 ରେ ଆସିଯିବା। 6000 ଟଙ୍କାରେ ଆସି ଯାଉଛେ ଦେଖୁନ୍ ଇଟା। ଇଟା ଗୁଟେ ଦେଖୁନ୍, ବେବି ପିଙ୍କ ରେ ଅଛେ ନେ? ହଁ। ବେବି ପିଙ୍କ ରେ ଇଟା କଫି କଲର। Coffee colour. ଦେଖୁନ୍, ଇ କଲେକ୍ସନ ଟା ମତେ ବହୁତ ବଢିଆ ଲାଗଲା। ଦେଖୁନ୍, ଇଟା ବହୁତ ବଢିଆ ଅଛେ ଶାଢୀଟା। ଇଟା ହଉଛେ ତାର ଆଁଚଲଟା। ଦେଖୁନ୍, ଇଟା ହଉଛେ ଆଁଚଲ ଡିଜାଇନଟା, ପୁରା ମ୍ୟାଚିଂ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା। ଫୁଲ ବଡିଟା, ଇଟା ବି ସାଇନିଂ ଆସବା। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା, 5000 ରେ ଆସିଯିବା। 5000 ଟଙ୍କାରେ? ମାତ୍ର 5000 ରେ ପାଟ ବର୍ଡର, ଡବଲ ବର୍ଡର ଆସବା। ଆଉ ସାଇନିଂ ବି ଆସୁଛେ, ଦେଖୁନ୍। ଇଟା ତ ସେ 7-8 ହଜାର ଟଙ୍କିଆ ଶାଢୀ ମିତାର ଲାଗୁଛେ। ହଁ, ହଁ। ଦେଖୁନ୍, ଏତେ କମ ରେଟ ରେ ଇନୁ ମିଲି ଯାଉଛେ। 7-8 ହଜାର ଟଙ୍କା ପଡବା ବି ହେଟା। ହଁ, ହଁ। ଆମର ଦୁକାନ କେ ଗଲେ ହେତେ ପଡବା, ଘରକେ ଆସଲେ ଇଟା ପୁରା ନେଇଯିବେ, ବାରି ବାରି ନେବେ। ଦେଖୁନ୍, ତାଙ୍କର ଘରକେ ଥରେ ଭିଜିଟ କରୁନ୍, ଇନୁ ତ ପୁରା ଗଦା ଗଦା କଲେକ୍ସନ ଅଛେ। ଦେଖୁନ୍, ସବୁ ଟାଇପ ର ଶାଢୀ ଆପଣ ମାନଙ୍କୁ ମିଲିଯିବା ଇଟା। ଇଟା ହଉଛେ ଆଁଚଲଟା ତାର, ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଫୁଲ ବଡିର ଡିଜାଇନଟା ବି ବହୁତ ବଢିଆ ଲାଗୁଛେ। ରାମା ଗ୍ରୀନ। ଇଟା ବି ରାମା ଗ୍ରୀନ ରେ ରେଡ କଲର କମ୍ବିନେସନ ଅଛେ। ଇଟା ବି ପାଟ ବର୍ଡର। ଆଉ ଇଟା କେତେ ପଡୁଛେ? ଇଟା ପଡିଯିବା 4700। 4700। 4700 ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଅଛେ। ଆଉ ଇଟା ବି ସାଇନିଂ ଆସବା। ଇଟା ବି ସାଇନିଂ ଆଉଛେ। ଜଣେ ପିନ୍ଧିକରି ଠିଆ ହେଇଦେଲେ ବହୁତ ସୁନ୍ଦର ଲାଗବା, ପୁରା ସାଇନିଂ ଆସବା। ସବୁ 5000 ଭିତରଟା ଡବଲ ବର୍ଡର ର ତ ବହୁତ ବଢିଆ ବଢିଆ କଲେକ୍ସନ ଅଛେ। ଦେଖୁନ୍, ଥରେ ଖାଲି ଭିଜିଟ କରୁନ୍, ନାହେଲେ ଆପଣ ମାନେ ଅନଲାଇନ ବି ଅର୍ଡର କରିପାରବେ। ଅନଲାଇନ ଅର୍ଡର କଲେ ଶିପିଂ ଚାର୍ଜ ଟା କେନ୍ତା ରହୁଛେ? ଶିପିଂ ଚାର୍ଜ ଟା ଯଦି ବେଶୀ ଦୂର କେ ଯିବା ବେଲେ ସେମାନଙ୍କୁ ଦେବାର କେ ପଡବା, ପାଖକେ ଗଲେ ଆମେ ଦେଇଦେମୁ। ଓ, ପାଖକେ ଗଲେ ଫ୍ରି ହେ ନା? ହଁ। ଇଟା ଦେଖୁନ୍, ଇଟା ହଉଛେ ଫୁଲ, ଇଟା ଆଁଚଲ ଡିଜାଇନଟା ଦେଖୁନ୍, ୟୁନିକ ଡିଜାଇନ ଟେ ଅଛେ। ଆଉ ଇତାର ଫୁଲ ବଡିଟା ଟିକେ ଦେଖିଦେମା। ଇଟା ହଉଛେ ଫୁଲ ବଡିଟା। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା, 6300 ରେ ଆସବା। 6300। ଇଟା ବି ସାଇନିଂ ଆସବା। ଇଟା ବି କେତେ ସୁନ୍ଦର କଲର କମ୍ବିନେସନ ଅଛେ। ଡିଜାଇନ ବି ତ ବହୁତ ବଢିଆ ଆଉଛେ। ଛୋଟ ଛୋଟ ଫୁଲ ଅଛେ। ବହୁତ ବଢିଆ ଲାଗୁଛେ। ଇଟା ବି ଆସିଯିବା 6300ରେ ଆସିଯିବା। 6300 ଟଙ୍କାରେ ଇଟା ମିଲିଯିବା ଦେଖୁନ୍। ଇଟା ଆସିଗଲା ସଚିପର। ସଚିପର ଡିଜାଇନ ଦେଖୁନ୍। ଇଟା ଚଉଡ଼ା ବର୍ଡରରେ ଦେଇ ଦେଇଛେ ନା, ସିଙ୍ଗଲ ବର୍ଡର ଆପଣ ମାନେ ଦେଖିଥିବେ, ଇଟା ଗୁଟେ ଚଉଡ଼ା ବର୍ଡରରେ ଦେଇଛେ, ସଚିପର ଡିଜାଇନ ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଇଟା ଆସିଯିବା ମାତ୍ର 4000ରେ ଆସିଯିବା। ଇଟା 4000 ଟଙ୍କାରେ। 4000 ଟଙ୍କାରେ ଆସିଯିବା। ଏ 4000 ପାଟ ବର୍ଡର ଆସିବା, ମାଛ ବର୍ଡର ଆସିବା। ଆଉ ଇଟା ବିଚିତ୍ରାପୁରୀ ନା? ଇଟା ବିଚିତ୍ରାପୁରୀ ଆସିଯିବା। ଇଟା, ଇତାର ବି ସବୁ କଲର ମାନେ ଆମର ପାଖେ ଅଛେ। ଇତାର କଲର ମାନେ ଆସିଯିବା। ହଁ, ଆସିଯିବା। ଇଟା ଅଛେ, ଇଟା ତାର ଆଞ୍ଚଲ ଅଛେ। ଇଟା ହଉଛେ ଫୁଲ ବଡିଟା ନା? ଫୁଲ ବଡି। ଇଟା କେତେ ପଡୁଛେ? ଇଟା ଆସିଯିବା 5300ରେ ଆସିଯିବା। 5300 ଟଙ୍କାରେ ଇଟା ଆସି ଯାଉଛେ। ଇଟା ଅଶ୍ବିନୀ ଶାଢୀ। ହଁ। ଅଶ୍ବିନୀ ଶାଢୀ ୟେଲୋ କଲରର ଦେଖୁନ୍। ଅଶ୍ବିନୀ, ଇଟା ରେଡ କଲର ଆସବା କି ନି? ୟେଲୋରେ ରେଡ, ମାନେ ଧଡ଼ି ଆଉ ତାର ଆଞ୍ଚଲଟା ଆସବା। ଆଉ ପୁରା ରେଡରେ ନା ଆସେ କେଁ? ପୁରା ରେଡରେ ନାଇଁ ଆସେ। ହଁ, ବହୁତ ଲୋକ କହୁଥିଲେ ତ ରେଡ ବୋଲିକରି, ବାକି ପୁରା ରେଡରେ ନାଇଁ ମିଲେ। ପୁରା ରେଡରେ ନାଇଁ ମିଲେ। ଇଟା ୟେଲୋ କଲରରେ ରେଡର କମ୍ବିନେସନ ଅଛେ। ଇଟା ବି ତ ବହୁତ ବଢିଆ ଲାଗୁଛେ। ବଢିଆ ଲାଗୁଛେ। ଇଟା କେନ୍ସି ପୂଜା ପାଠରେ ପିନ୍ଧଲେ ବି ବଢିଆ ଲାଗବା। ପୂଜା ପାଠ, ହୋମ ଯଜ୍ଞ ସବୁ ସବୁଥିରେ ଚଲବା। ଇଟା ବିହାଘରରେ ବି ଚଲବା। ଇଟା ଆସିଯିବା 6500। 6500 ଟଙ୍କାରେ ଇଟା ଆସି ଯାଉଛେ ଦେଖୁନ୍। ଇଟା ଆସିଯିବା ଗୁଟେ ହ୍ୱାଇଟ କଲର ଅଶ୍ବିନୀ। ହଁ। ଇଟା କେତେ ପଡୁଛେ? ଇଟା ଆସିଯିବା 6000। ଇଟା 6000 ଟଙ୍କାରେ? ହଁ, 6000ରେ ଆସିଯିବା। ଇଟା 6000 ଟଙ୍କାରେ ଆସି ଯାଉଛେ ଦେଖୁନ୍। ହ୍ୱାଇଟ ଅଶ୍ବିନୀ। ଇଟା ବି ଯେନ୍ ଇହାଦେ ଯେନ୍ ଆମର ମାଣବସା ଗୁରୁବାରରେ ବି ଇଟା ପିନ୍ଧୁଛନ୍। ଇଟା ପିନ୍ଧଲେ ବହୁତ ବଢିଆ ଲାଗବା। ରେଡ, ହଁ। ଦେଖୁନ୍, ଇଟା ଗୁଟେ ବହୁତ ବଢିଆ କଲେକ୍ସନ। ଇଟା 6000ରେ ଆସିଯିବା। ଆଉ ଇ ବ୍ଲାକଟା ଆସବା ଚଉଡ଼ା ବର୍ଡର। ବ୍ଲାକଟା ଚଉଡ଼ା ବର୍ଡର। ଏଇଟା ଟିକେ କମ ବର୍ଡର ବାଲା ଦେଇଥିଲା ନେ? ହଁ, ଏଇଟା କମ ସିଙ୍ଗଲ ବର୍ଡର ଥିଲା, ଏଇଟା ଚଉଡ଼ା ବର୍ଡର ଅଛି। ଚଉଡ଼ା ବର୍ଡରରେ। ଏତାର ଆଞ୍ଚଲ ବି କେତେ ଗର୍ଜିୟସ ହେଇଛି। କେନ୍ତା ବଢିଆ ଲାଗୁଛି ଯେ ଆଞ୍ଚଲ। କଲସ, ହାତୀ ସବୁ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ନା? ଫୁଲ ବଡି। ଏଇଟା କେତେ ପଡୁଛେ? ଇଟା ଆସିଯିବା 6800କେ ଆସିଯିବା। 6800ରେ। ଅଶ୍ବିନୀ ଶାଢୀ, ବିଚିତ୍ରାପୁରୀ ଶାଢୀ, ସଚିପର ଶାଢୀରେ ବ୍ଲାଉଜ ପିସ୍ ନାଇଁ ନ। ହେଥିରେ ବ୍ଲାଉଜ ପିସ୍ ମାନେ ନା ଆସେ। ନା ଆସେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବଢିଆ କଲେକ୍ସନଟେ ଆସିଗଲା, ବେବି ପିଙ୍କରେ ନା, ବେବି ପିଙ୍କରେ ଇଟା ବ୍ଲୁ କଲର। ହଁ। ଇଟା ହଉଛେ ଆଞ୍ଚଲଟା, ଦେଖୁନ୍। ଇଟା ଆସିଯିବା 6000ରେ ଆସିଯିବା। ଇଟା 6000 ଟଙ୍କାରେ? ହଁ, 6000ରେ। 6000 ଟଙ୍କାରେ ଆସିଗଲା। ଇଟା ଗୁଟେ ଦେଖୁନ୍, ଏକ ନମ୍ବର କଲେକ୍ସନ। ଇଟା ଗୁଟେ ଚନ୍ଦନ କଲର, ନର୍ତ୍ତକୀ ଆଉ ତାଜମହଲ ଡିଜାଇନରେ ଆସିବା। କଲର କମ୍ବିନେସନଟା ଇତାର ବହୁତ ବଢିଆ ଅଛି। ବଢିଆ ଅଛି ପୁରା। ଇଟା ହଉଛେ ଆଞ୍ଚଲଟା ତାର। ଆଉ ଇଟା ପୁରା ପିନ୍ଧଲେ ପାଟ ବାଗି ଲାଗବା। ପୁରା ପାଟ ମିତାଲ ଅଛି। ପାଟ ଶାଢୀ ବାଗି ସାଇନିଂ ବି କେତେ ଆସୁଛି। ଶାଢୀଟା କେତେ ବଢିଆ ଲାଗୁଛେ। ଇଟା ବି ଆସିଯିବା 6000ରେ ଆସିଯିବା। 6000 ଟଙ୍କାରେ। ସବୁଥିରେ ବ୍ଲାଉଜ ପିସ୍ ଆସବା। ବ୍ଲାଉଜ ପିସ୍ ଆସି ଯାଉଛି, ଏଇଟା ପୁରା ସାଇନିଂ ଅଛି ଆଉ ଏଇଟା ତାଜମହଲ ଡିଜାଇନ ଅଛି। ଦେଖୁନ୍, ଗୁଟେ ୟୁନିକ୍ ଡିଜାଇନଟେ ଅଛି। ଏଇ ଶାଢୀଟା ତ ମତେ ବହୁତ ବଢିଆ ଲାଗଲା। ଇଟା ଗୁଟେ ଦେଖୁନ୍, ଇଟା ଡବଲ ଲହରୀ ସପ୍ତା। ଡବଲ ଲହରୀ ସପ୍ତା, ତଲେ ବି ସପ୍ତା, ଉପରେ ସପ୍ତା। ଆଉ ଆଞ୍ଚଲଟା ଇଟା ମୟୂର ଡିଜାଇନରେ ଅଛି। ମୟୂର ଡିଜାଇନ ଅଛି। ଆଉ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା 7200ରେ ଆସିଯିବା। 7200 ଟଙ୍କାରେ। ହଁ। ଦେଖୁନ୍, ଇଟା 7200 ଟଙ୍କାରେ ଇଟା ଆସି ଯାଉଛେ। ଶାଢୀର କଲେକ୍ସନ ମାନେ ଆଜି ଖାଲି ଦେଖୁଥାଉନ୍, ଭିଡିଓକେ ବିନା ସ୍କିପ୍ କରି କରି ପୁରା ବଢିଆ ବଢିଆ କଲେକ୍ସନ ଆସି ଯାଇଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ୟୁନିକ୍ ଡିଜାଇନଟେ ପଲେଇ ଆସଲା ଦେଖୁନ୍। ଇଟା ହଉଛେ ଆଞ୍ଚଲଟା, ଇଟା ତ ପୁରା ପାଟ ମିତା ଲାଗବା, ଇଟା ପିନ୍ଧଲେ, ଯିଏ ପିନ୍ଧଲେ ବି ସମସ୍ତେ ପଚରଉଥିବେ କେନୁ ଆନଲେ ବୋଲି। ଦେଖୁନ୍, ଇଟା ଖାଲି ବିଚିତ୍ରା ହ୍ୟାଣ୍ଡଲୁମରେ ହିଁ ଏନ୍ତାଟା ପାଇ ପାରବେ ଆପଣ ମାନେ। ଦେଖୁନ୍, ଏନ୍ତା କଲେକ୍ସନ ମାନେ ଖାଲି ଆମରନୁ ପାଇ ପାରବେ। କେତେ ସୁନ୍ଦର ସୁନ୍ଦର ଅଛେ ଦେଖୁନ୍, ଆର୍ କେତେ ସାଇନିଂ ବି ଆସୁଛେ। ସାଇନିଂ ବି ବହୁତ ବଢିଆ ଆଉଛେ, କଲର କମ୍ବିନେସନ ବହୁତ ବଢିଆ ଅଛି। 6500ରେ ଆସିଯିବା। ମାତ୍ର 6500। 6500ରେ ଆସିଯିବା। ଇଟା 6500ରେ ମତେ ଲାଗୁଛେ ଇଟା ବହୁତ ବଢିଆ କଲେକ୍ସନ। ଡବଲ ଡବଲ ମାଛ ଅଛି। ହରିଣ ତ ସମସ୍ତେ ଦେଖିଥିବେ, ଇନୁ ମାଛ ଅଛି। ଇଟା ମାଛ ଅଛି, ମୁଇଁ ଆପଣଙ୍କୁ ଜୁମ୍ କରିକି ଦେଖେଇ ଦଉଛେ। ଦେଖୁନ୍, ଶାଢୀଟା କେନ୍ତା ବଢିଆ ଲାଗୁଛେ ଯେ ଇଟା। ଇଟା ଗୁଟେ ବହୁତ ବଢିଆ କଲେକ୍ସନଟେ ଅଛି। ଇଟା ଚଉଡ଼ା ଚଉଡ଼ା ବର୍ଡର ଆସବା। ତାର ଆଞ୍ଚଲଟା ଦେଖିନେମା। ଚଉଡ଼ା ବର୍ଡର ଭିତରେ ଇଟା ଫିର ଡବଲ ବର୍ଡର ଅଛି ନା ଇଟା? ହଁ। ବହୁତ ବଢିଆ କଲେକ୍ସନ। ତାର ଆଞ୍ଚଲ ବି ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଆଞ୍ଚଲଟା, ଶାଢୀ ତ ବାନି ନା ପାରନ୍, ଏନ୍ତା ବଢିଆ ବଢିଆ କଲେକ୍ସନ ଅଛି ଯେ। ଦେଖୁନ୍। ଇଟା ହଉଛେ ଫୁଲ ବଡିଟା, ଇଟା ତଲେ ଗୁଟେ ବର୍ଡର ଅଛେ, ମଝିରେ ଗୁଟେ ଅଛେ, ଉପରେ ଅଛେ। ଉପରେ ଅଛେ। ହଁ। ତଲଟା ଯେନ୍ତି ପାଖା ପାଖି ଅଛେ, ମଝିରେ ନର୍ତ୍ତକୀ ମାନେ ଅଛନ୍। ଇଟା ଦୁହି ବର୍ଡର ମଝି ହାତୀ ଘୋଡା ସବୁ ଦେଖିଥିବେ, ବାକି ଇଟା ନର୍ତ୍ତକୀ ମାନେ ଅଛନ୍। ନର୍ତ୍ତକୀ ମାନେ ଅଛନ୍। ଦେଖୁନ୍ କେତେ ସୁନ୍ଦର ଲାଗୁଛେ। ଇଟା ଆସିଯିବା ମାତ୍ର 6.5ରେ ଆସିଯିବା। 6500 ଟଙ୍କାରେ। 6500ରେ ଦେଖୁନ୍ କେତେ ସୁନ୍ଦର କଲେକ୍ସନ ଆସିଯିବା। 6500 ଟଙ୍କାରେ ବହୁତ ବଢିଆ କଲେକ୍ସନଟେ ଇଟା ଅଛି। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବହୁତ ବଢିଆ ଲାଗୁଛେ ଇ ଶାଢୀଟା। ପାଟ ବର୍ଡର ଦେଖୁନ୍ କେତେ ସୁନ୍ଦର ଲାଗୁଛେ, ସାଇନିଂ ବି ଆସୁଛେ, ତାର ବଡି ବି କେତେ ସାଇନିଂ ଆସୁଛେ, ମୁଇଁ ଦେଖେଇଦେମି। ଇଟା ଦେଖୁନ୍, ଫୁଲ ବଡିଟା ଦେଖୁନ୍, କେନ୍ତା ବଢିଆ ଲାଗୁଛେ ଯେ। ଇଟା ହଉଛେ ଆଞ୍ଚଲଟା ତାର। ଆର୍ ବଡିଟା ଦେଖୁନ୍। ଆର୍ ଇଟା ହଉଛେ ଫୁଲ ବଡିଟା ଦେଖିଦଉନ୍, କେତେ ବଢିଆ ଲାଗୁଛେ ଯେ। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା 5800ରେ ଆସିଯିବା। 5800 ଟଙ୍କାରେ। ମାତ୍ର 5800ରେ ଆସିଯିବା। ଆର୍ ତଲେ ଦେଖୁନ୍, ଲାଇଟ କଲରରେ ଲହରୀ ସପ୍ତା ବି ଅଛି। ଲାଇଟ କଲର ରେ ଲହରୀ ସବଟା ପ୍ଲସ 5800 ରେ ଆସିଯିବା। 5800 ରେ ଲହରୀ ସବଟା। ବର୍ଡରଟା ତାର କେତେ ଚଉଡ଼ା ବର୍ଡର ଅଛେ। ଦେଖୁନ୍ ଇରେ, ମୁଇଁ ଆପଣମାନଙ୍କୁ ତାରପରେ ଲହରୀ ସବଟା ଅଛେ, ଆଉ ଉପରେ ବି ଦେଖୁନ୍ କେତେ ହେଭି କାମ ହେଇଛେ। ଆଉ ତାର ଡିଜାଇନଟା ଦେଖୁନ୍, ତାର କପଡ଼ାର କେତେ ସାଇନିଂ ବି ଆସୁଛେ। ବହୁତ ବଢିଆ ଲାଗୁଛେ ଇ ଶାଢୀଟା, ଆପଣ ମାନେ ଚାହିଁଲେ ନେଇ ପାରିବେ, ବହୁତ ବଢିଆ କଲେକ୍ସନ ଟେ ଅଛେ। ଇଟା ଆସିଯିବା 5800 ଟଙ୍କାରେ ନା? ଇଟା ଗୋଟେ ଦେଖୁନ୍, ଗ୍ରୀନ କଲର ରେ ଇଟା ଡବଲ ସବଟା। ଇଟା ଡବଲ ସବଟା, ଇଟା ଗୋଟେ କଲର ଅଛେ, ଇଟା ଗୋଟେ କଲର ଅଛେ, ମୁଇଁ ଗୋଟେ ପିଙ୍କ କଲର ରେ ମୁଇଁ ଖୋଲିଦେମି। ହଁ। ଇ ଦୁହିଟା ଆସିଯିବା 6200 ରେ ଆସିଯିବା। 6200 ଟଙ୍କାରେ। ତଲେ ଉପରେ ଡବଲ ସବଟା ଆଉ ସିଙ୍ଗଲ ବର୍ଡର ଆସବା। ଆଉ ଇଟା ପିଙ୍କ କଲର ରେ ଅଛି। ହଁ, ସେଟା ଗ୍ରୀନ କଲର ଅଛି, ଇଟା ପିଙ୍କ କଲର ଅଛି। ଏଟା ପିଙ୍କ କଲର ରେ ଅଛି, କାମ ବି ତ ବହୁତ ବଢିଆ ହେଇଛି ଦେଖୁନ୍। ଏତାର କଫି କଲର ବି ଆସି, ସରି ଯାଇଛେ। ଇଟା ହଉଛେ ଆଞ୍ଚଲଟା ନା? ହଁ, ଏତାର ବ୍ଲାଉଜ ପିସ୍ ରେ ବି ହେନ୍ତା ସବଟା ଡିଜାଇନ ଆସବା। ବ୍ଲାଉଜ ପିସ୍ ରେ ବି ସବଟା ଡିଜାଇନ ପଲେଇ ଆସୁଛେ। ସବଟା ଡିଜାଇନ ଆସବା। ବ୍ଲାଉଜ ପିସ୍ ରେ ସବଟା ଡିଜାଇନ ପଲେଇ ଆସୁଛେ। ପୁରା ବ୍ଲାଉଜ ପିସ୍ ୱାର୍କ ବାଗି ଲାଗବା ପୁରା। ଇଟା ବି 6200 ରେ। ଇଟା ବି 6200 ରେ। ହଁ। ଦେଖୁନ୍, ଇଟା ବି 6200 ଟଙ୍କାରେ ଆସି ଯାଉଛେ। ରାମା ଗ୍ରୀନ ରେ ଇଟା ବ୍ଲୁ କଲର କମ୍ବିନେସନ। Blue colour. Shining ଖାଲି ଦେଖୁଥାଉନ୍ ଶାଢୀ ମାନଙ୍କର କେନ୍ତା ବଢିଆ ଆସୁଛେ ଯେ। ଇଟା ହଉଛେ ଇଟା ତାର ବ୍ଲାଉଜ ପିସ୍ ୱାର୍କ ଅଛି। ଇଟା ବ୍ଲାଉଜ ପିସ୍ ୱାର୍କ ବାଲା। ଆଉ କେତେ ସୁନ୍ଦର ଲାଗୁଛେ। ସୁନ୍ଦର ଲାଗୁଛେ blouse piece. Blouse piece work ରେ ଇଟା ଆସି ଯାଉଛେ ରାମା ଗ୍ରୀନ ରେ ଡବଲ ବର୍ଡର। ଇଟା କେତେ ଟଙ୍କା ପଡୁଛେ? ଇଟା 6500 ରେ ଆସିଯିବା। 6500 ରେ ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍, ଏତେ କମ ରେଟ ରେ ତ କାହିଁ ନାଇଁ ପାଇପାରନ୍। ଇଟା ଗୁଟେ ବହୁତ ବଢିଆ କଲେକ୍ସନ ଟେ ଆସିଗଲା। ଇଟା ଅରେଞ୍ଜ କଲର ରେ, ଇଟା ବ୍ଲୁ ର କମ୍ବିନେସନ। ବ୍ଲୁ। ଆର ଆଞ୍ଚଲଟା ଇଟା ସ୍ୱସ୍ତିକ ଡିଜାଇନ ର ଆଞ୍ଚଲ ଦେଇଛେ ନେ? ତାର ବି ବ୍ଲାଉଜ ପିସ୍ ୱାର୍କ ଅଛି। ଇଟା ବି ବ୍ଲାଉଜ ପିସ୍ ୱାର୍କ। ହଁ। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ବି ତ ବହୁତ ବଢିଆ ବଢିଆ କଲେକ୍ସନ ଅଛି। ଦେଖୁନ୍, ପୁରା ବାରି ବାରି ନେଇ ପାରବେ, ତାଙ୍କର ଘରକେ ଥରେ ଖାଲି ଭିଜିଟ କରୁନ୍। ଦେଖୁନ୍, ଇଟା ହଉଛେ ଫୁଲ ବଡିଟା। ବି, ଇଟା ବି ସାଇନିଂ। ଆମର ସବୁ କଲେକ୍ସନ ମାନେ ସବୁ ସାଇନିଂ, ପାଟ ବାଗି ସାଇନିଂ ଆସବା। ପୁରା ପାଟ ବୋଲବେ। ଇଟା ବି 6500 ରେ ଆସିଯିବା। ଇଟା ବି 6500 ରେ। ହଁ। ଦେଖୁନ୍, ଇଟା ବି 6500 ରେ ଆସି ଯାଉଛେ। ଇଟା ହଉଛେ, ଦେଖୁନ୍, ଇଟା ଗୁଟେ ବହୁତ ବଢିଆ ଲାଗୁଛେ। ଇଟା ହଉଛେ ଆଞ୍ଚଲଟା ତ। ରେଡ୍। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଦେଖୁନ୍, ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଆପଣଙ୍କୁ ମୁଇଁ ଦେଖେଇ ଦଉଛେ, ଦେଖୁନ୍, ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି, ଡବଲ ବର୍ଡର ରେ ଇଟା ଅଛି, ଦେଖୁନ୍। ଆଉ ଇଟା ହଉଛେ କେତେ କମ ଦାମ ରେ ଦେଖୁନ୍। ଇଟା ହଉଛେ ଫୁଲ ବଡିଟା। ଡବଲ ବର୍ଡର ଆଉ ବ୍ଲାଉଜ ପିସ୍ ୱାର୍କ ବାଲା ଦେଖୁନ୍, କେତେ ସୁନ୍ଦର ସୁନ୍ଦର। କମ ଦାମ ରେ ବି ମିଲି ଯାଉଛେ ଇଟା। ଦାମ ବି ବହୁତ କମ। ଇଟା ବି 6500 ରେ ଆସିଯିବା। ଇଟା ବି 6500 ରେ। ହଁ, 6500 ରେ। ଇଟା ବି 6500 ରେ ଆସି ଯାଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ଆସିଗଲା। ଷ୍ଟକ୍ ସରି ଯାଉଛେ, ଜଲଦି ଜଲଦି ଅର୍ଡର କରୁନ୍, ପାଇଯିବେ। ଭିଡିଓ ଦେଖୁନ୍ ସାର୍, ଅର୍ଡର କରୁନ୍, ନାହେଲେ ପୁରା ବହୁତ ଜଲଦି ଷ୍ଟକ୍ ଆଉଟ ହେଇଯାଉଛେ। ଇଟା ବି ବ୍ଲାଉଜ ପିସ୍ ୱାର୍କ ଆସବା। ଇଟା ବି ବ୍ଲାଉଜ ପିସ୍ ୱାର୍କ। ହଁ, ହଁ। ଦେଖୁନ୍, ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି। ଇଟା ବ୍ଲାଉଜ ପିସ୍। ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ର ବି ତ ବଢିଆ ମାନେ ବର୍ଡର ମାନେ ବି ଦେଖୁନ୍ କେତେଟା ଅଛେ, ଛଅଟା ବର୍ଡର ବି ଅଛି। ହଁ, ହଁ। ଇଟା ଛଅଟା ବର୍ଡର ବି ଆସି ଯାଉଛେ ନେ। ତଲେ ଗୁଟେ, ଉପରେ ଗୁଟେ, ମଝି ଯୁଜୁଡ଼ି ଅଛି। ହଁ, ହଁ। ଜାଗର ଡିଜାଇନ ରେ ଇଟା ଅଛି ନା? ଇଟା ଅଛି। ଦେଖୁନ୍, ଜାଗର ଡିଜାଇନ। ଇଟା ରାମା ଗ୍ରୀନ ରେ ବ୍ଲୁ, ଲାଇଟ କଲର, ତାର କଲର କମ୍ବିନେସନ ବି ବହୁତ ବଢିଆ ଅଛେ। ଇଟା ଆସିଯିବା 7300 ରେ ଆସିଯିବା। 7300 ଟଙ୍କାରେ। ସବୁ ବିହାଘରିଆ କଲେକ୍ସନ ମାନେ କେତେ ସୁନ୍ଦର ସୁନ୍ଦର ଅଛେ, ଜଲଦି ଜଲଦି ଅର୍ଡର କରଲେ ପାଇ ପାରବେ। ଦେଖୁନ୍, ଇଟା ବିହାଘରିଆ ଲାଗି ବହୁତ ବଢିଆ ବଢିଆ କଲେକ୍ସନ ଆସି ଯାଉଛେ। ଇଟା ହଉଛେ, ଦେଖୁନ୍, ଇଟା ଗୁଟେ ଆସିଗଲା ଅରେଞ୍ଜ କଲର ରେ ମେହେନ୍ଦି କଲର କମ୍ବିନେସନ। ହଁ। ଆଞ୍ଚଲଟା ଇଟା ମୟୂର ଡିଜାଇନ ରେ ଆଞ୍ଚଲ ଅଛେ। ଆଉ ଇଟା ହଉଛେ ଫୁଲ ବଡିଟା, ଦେଖୁନ୍, ଡବଲ ସପ୍ଟାରେ ଅଛେ। ଡବଲ ସପ୍ଟାରେ ଆସବା ଇଟା। ଇଟା ଆସିଯିବା 6300 ରେ ଆସବା। ଇଟା 6300 ରେ। 6300 ରେ ଆସବା। 6300 ରେ ଇଟା ଆସିଯାଉଛେ। ଇଥି ବ୍ଲାଉଜ ପିସ୍ ଦଉଛେ ଭାଇ? ହଁ, ଅଛି। ଇଥି ବ୍ଲାଉଜ ପିସ୍ ବି ଦେଇ ଦଉଛେ। ଇଟା ଗୁଟେ ଦେଖୁନ୍, ଇଟା ଗୁଟେ ବି କଲର, ଇଟା ସୁମତି କଲର ନେ? ସୁମତି କଲର। ସୁମତି କଲର ରେ ଆସିଗଲା। ଦେଖୁନ୍, ସୁମତି କଲର ବି ତ ଆଜିକାଲି ବହୁତ ଚାଲୁଛେ। ଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍। ଆଞ୍ଚଲ ବି କେତେ ସୁନ୍ଦର କାମ ହେଇଛେ। ବଢିଆ ଲାଗୁଛେ ଦେଖୁନ୍। ପୁରା ଝୁଟି କାମ ହେଇଛେ। ଆଉ ଫୁଲ ବଡିଟା ଟିକେ ଦେଖିଦେମା। ଇଟା ଦେଖୁନ୍, ନୂଆ ଡିଜାଇନ ରେ କେନ୍ତା ସପ୍ଟା ଅଛେ, ଲାଇଟ କଲର ଅଛେ। ଇଟା କେତେ ଟଙ୍କା ପଡୁଛେ? ଡବଲ ବର୍ଡର, ଇଟା ଆସିଯିବା 7300 ରେ ଆସିଯିବା। 7300 ଟଙ୍କାରେ। 7300 ରେ ବ୍ଲାଉଜ ପିସ୍ ବି ଆସବା, ସାଇନିଂ ବି ଆସବା କପଡ଼ା, କପଡ଼ା କ୍ୱାଲିଟି ବି ବଢିଆ ଅଛେ। ଦେଖୁନ୍, ଏ କପଡ଼ା କ୍ୱାଲିଟି ବି ବହୁତ ବଢିଆ ଅଛେ ଦେଖୁନ୍, ଆଉ ଇଟା କଲର କମ୍ବିନେସନ ବି ତାର ବହୁତ ବଢିଆ ଲାଗଲା। ନର୍ତ୍ତକୀ ଡିଜାଇନ ରେ ଇଟା। ନର୍ତ୍ତକୀ ଡିଜାଇନ ରେ ଇଟା ବକ୍ସ ଡିଜାଇନ ଆସିଯିବା। Box design. ଏ ମିଲନ ସପ୍ଟାରେ ଅଛି ନା? ମିଲନ ସପ୍ଟାରେ ଆସବା। ଇଟା ହଉଛେ ଆଞ୍ଚଲଟା ତାର, ଦେଖୁନ୍। ଆଞ୍ଚଲ ବି ତ ୟୁନିକ ଡିଜାଇନ ଟେ ଦେଇଛେ। ଆଉ ଇଟା ହଉଛେ ଫୁଲ ବଡିଟା, ଦେଖୁନ୍, କେନ୍ତା ବଢିଆ ବଢିଆ କଲେକ୍ସନ ଅଛି। ଠିଆ ହେଇଛନ୍, କେତେ ସୁନ୍ଦର ଲାଗୁଛେ। ଏଇଟା ଦେଖୁନ୍, ଡାନ୍ସ ବ୍ଲାଉଜ ପିସ୍ ବି ଦେଖୁନ୍। ଏଇଟା ହଉଛେ ବ୍ଲାଉଜ ପିସ୍ ଟା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆସିଯିବା 6000 ରେ ଆସିଯିବା। ଏଇଟା 6000 ଟଙ୍କାରେ ଆସି ଯାଉଛେ। ଏଇଟା ଗୁଟେ ଦେଖୁନ୍, ଏଇଟା ପୁରା ପାଟ ମିତାଲ ଲାଗୁଛେ। ପାଟରେ ଥିଲା, ଏଇଟା କଟନ ରେ ଆସଲାନ ଏଭେ। ଏଇଟା 45 କୁଠି କହେସନ୍। ହଁ, ହଁ। ଦେଖୁନ୍ ତାର ଆଞ୍ଚଲ କେତେ ଡବଲ, ଆଞ୍ଚଲଟା ଡବଲ। ଶୁଆ ଶାଢୀ ଅଛନ୍, ଡବଲ ମାଛ ବି ଅଛି। ଡବଲ ମିଟୁ ଆଉ ଡବଲ ମାଛ। ହଁ। ଆଉ ଏଇଟା ହଉଛେ ଫୁଲ ବଡିଟା। ଫୁଲ ବଡି। ଇତାର ଦେଖୁନ୍, ଆଘ ଇ 45 କୁଠିରେ ବ୍ଲାଉଜ ପିସ୍ ନାଇଁ ଆସୁଥିଲା। ହଁ। ଏବେ ବ୍ଲାଉଜ ପିସ୍ ଆସଲାନ। ଏବେ ବ୍ଲାଉଜ ପିସ୍ ବି ଏଥିରେ ଦେଇ ଦଉଛେ। 45 କୁଠିରେ ଏଇଟା ବ୍ଲାଉଜ ପିସ୍ ଦଉଛେ। ଦେଖୁନ୍, ଆଉ ଶାଢୀ ଆସିଯିବା 6800ରେ ଆସିଯିବା। 6800 ଟଙ୍କାରେ। 6800। ଏଇଟା ତ ପିନ୍ଧା ପୁରା, ଏଇଟା ପାଟ ମିତାଲ ଲାଗବା। ଏଇଟା ଦେଖୁନ୍ ତାର, ଏଇଟା ଦେଖୁନ୍। ବେବି ପିଙ୍କରେ। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ ଦେଖୁନ୍। ଚଉଡ଼ା ବର୍ଡର। ଚଉଡ଼ା ବର୍ଡରରେ ଅଛି ନି, ସାଇନିଂ ବାଲା ବର୍ଡର ଅଛି ଏଇଟା। ବଢିଆ କଲେକ୍ସନଟେ ଆସିଗଲା ଦେଖୁନ୍। ତାର ସବୁଥିରେ ବ୍ଲାଉଜ ପିସ୍ ମାନେ ବି ଆସବା। ଏଥିରେ ବ୍ଲାଉଜ ପିସ୍ ଆସି ଯାଉଛି। ଚଉଡ଼ା ବର୍ଡର ଆସବା। ଚଉଡ଼ା ବର୍ଡରରେ ନା? ଦେଖୁନ୍, ଆଉ ଇତାର ଫୁଲ ବଡିଟା ଟିକେ ଦେଖମା। ଇଟା ଗୁଟେ ଏକ ନମ୍ବର ଶାଢୀ ଅଛି, ଦେଖୁନ୍, ଗର୍ଜିୟସ୍ କଲରରେ। ଦେଖୁନ୍, ଇଟା ମେରୁନ କଲରର ତାର ବର୍ଡରଟା ଅଛି। ବର୍ଡରଟା ଚଉଡ଼ା ବର୍ଡର। ଇ କଲେକ୍ସନ ମାନେ ସବୁ ଖାଲି ବିଚିତ୍ରା ହ୍ୟାଣ୍ଡଲୁମରେ ପାଇପାରବେ, ବାକି କାହିଁ ନାଇଁ ପାଇପାରବେ। ଆଉ ଇଟା ଆସିଯିବା 7000ରେ ଆସିଯିବା। 7000 ଟଙ୍କାରେ? ହଁ। ଦେଖୁନ୍, ଇଟା ପୁରା ପାଟ ପିନ୍ଧଲା ମିତାଲ ଲାଗବା। ସମସ୍ତେ ପଚରଉଥିବେ କେନୁ ଘିନଲେ, କେନୁ ଘିନଲେ ବୋଲି। ଇଟା ଖାଲି ବିଚିତ୍ରା ହ୍ୟାଣ୍ଡଲୁମରେ ହିଁ ଆପଣମାନେ ପାଇପାରବେ। ଥରେ ତାଙ୍କର ଘରକେ ଭିଜିଟ କରୁନ୍, ନାହେଲେ ଅନଲାଇନ ବି ଆପଣମାନେ ଅର୍ଡର କରିପାରବେ। ଅନଲାଇନର ବି ତ ସୁବିଧା ଅଛି। ଇଟା ଦେଖୁନ୍, ଇଟା ଗୁଟେ ବହୁତ ବଢିଆ ଲାଗୁଛେ ଇ କଲେକ୍ସନଟା। ମାଛ ବର୍ଡର, ଚଉଡ଼ା ବର୍ଡର। ଶାଢୀ ଆଜିର ବାନି ନା ପାରନ୍। ଦେଖୁନ୍, ଇଟା ହଉଛେ ଫୁଲ ବଡି ଲାଗୁଛେ। ଇଟା ସାଇନିଂ ବି ଆସୁଛେ ଦେଖୁନ୍। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା, 6800ରେ ଆସବା। 6800 ଟଙ୍କାରେ। ହଁ, ଚଉଡ଼ା ବର୍ଡର ଆସବା, ମାନେ ମାଛ ବର୍ଡର ଆସବା। ମାଛ ବର୍ଡର ବି। ପାଟ ବର୍ଡର ବି ଆସିଯିବା। ଏଥିରେ ବ୍ଲାଉଜ ପିସ୍ ନାଇଁ ନ। ଏଥିରେ ବ୍ଲାଉଜ ପିସ୍ ନାଇଁ ନ? ହଁ। ଏଥିରେ ବ୍ଲାଉଜ ପିସ୍ ନାଇଁ ନ, ବାକି ବହୁତ ବଢିଆ କଲେକ୍ସନଟେ ଏଇଟା ଅଛି ଦେଖୁନ୍। ଏଇଟା ଗୋଟେ ମିଲନ ସପ୍ତାରେ ବକ୍ସ ଡିଜାଇନ। ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ, ଶାଢୀ ମାନେ ଦେଖୁଥାଉନ୍ ଖାଲି ଆଜିର। ଏଇଟା ସବୁ ବିହାଘରିଆ କଲେକ୍ସନ ମାନେ ଆସଲେ ବାଉନି ନାଇଁ ପାରନ୍। ପୁରା ବାରି ବାରି ନେଇ ପାରବେ ନାଇଁ, ଘରକେ ଆସଲେ ସବୁ ଟାଇପର ଶାଢୀ। ଆଉ ଯେନ୍ଟା ବି ଅନଲାଇନ ନେବାର କେ ଚାହୁଁଛନ୍ ବେଲେ ବି, ଯେନ୍ଟା ଆମେ ଦେଖଉଛୁ, ସ୍କ୍ରିନଶଟ ମାରି କରି ଆମକୁ ହ୍ୱାଟ୍ସଆପରେ, ଆମେ ଯେନ୍ ଫୋନ ନମ୍ବରଟା ଦେମୁ, ହେଟା ହ୍ୱାଟ୍ସଆପ ନମ୍ବର ବି ହେ, ହେଟା ସ୍କ୍ରିନଶଟ ମାରି କରି ପଠାଲେ ବି ଆମେ ଫୁଲ ଫଟୋ ବି ଦେଇଦେମୁ। ଆଉ ଭିଡିଓ ବି କଲ୍ କରିକି ଦେଖାବ ବୋଲିକରି ବି କହେଲେ ଦେଖେଇଦେମୁ। ଦେଖେଇଦେବେ। ପହଲା ପେମେଣ୍ଟ କରବେ, ଆଡ୍ରେସ ଦେବେ, ତାରପରେ ଆମେ ପୋଷ୍ଟାଲରେ ପଠେଇଦେମୁ, ପୁରା ଡାଇରେକ୍ଟ ନମ୍ବର ବି ଦେମୁ। କିଛି ଟେନସନ ନେବାର ନାଇଁ। ଟେନସନ କିଛି ନାଇଁ ନା, ପୁରା ଆରାମ ସେ ଘରକେ ଯିବା। ହଁ। ଏଇଟା ଦେଖୁନ୍, ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ଟଙ୍କା ପଡୁଛେ? ଡିଜାଇନରେ ଆସିଯିବା, ଚଉଡ଼ା ବର୍ଡର। ଆଉ ତାର ଆଞ୍ଚଲଟା ତ ଆମେ ଦେଖାଲା। ହଁ। ଏଇଟା ବି କେତେ ସୁନ୍ଦର ଲାଗୁଛେ। ଏଇଟା ଆସିଯିବା ମାତ୍ର 7000ରେ ଆସିଯିବା। ଏଇଟା 7000 ଟଙ୍କାରେ? 7000 ଟଙ୍କାରେ। 7000 ଟଙ୍କାରେ ଆସି ଯାଉଛେ। ଆଉ ଗୋଟେ ନବକୋଠି ଆମେ ପାଟରେ ଦେଖସୁଁ, ଇହାଦେ କଟନରେ ଦେଖମା। କଟନରେ ନବକୋଠି। ହଁ। ଦେଖୁନ୍, ନବକୋଠି ପଲେଇ ଆସିଲା ଏଇଟା କଟନରେ। ଏଇଟା ହଉଛେ ଆଞ୍ଚଲଟା, ଏଇଟା ଡାଇନୋସର ବାଲା କେଁ? ହଁ। ଦେଖୁନ୍, ଆଞ୍ଚଲଟା ତ ଏକ ନମ୍ବର ଅଛି। ବାଲା ବି, ବ୍ଲାଉଜ ପିସ୍ ବି ଅଛେ। ଏଥି ବ୍ଲାଉଜ ପିସ୍ ବି ଆସି ଯାଉଛେ। ବ୍ଲାଉଜ ପିସ୍ ବି। ଏଥି ବ୍ଲାଉଜ ପିସ୍ ବି ଆସି ଯାଉଛେ। ଆଉ ଏଇଟା ହଉଛେ ଫୁଲ ବଡିଟା, ଲାଇଟ କଲରରେ ଅଛି ନାଇଁ? ଲାଇଟ କଲରରେ ଅଛି, ହଁ। ଦେଖୁନ୍, ଏଇଟା ସବୁ ବକ୍ସରେ ଅଲଗା ଅଲଗା ଡିଜାଇନ। କାମ ହେଇଛେ। ଦେଖୁନ୍। ଦେଖୁନ୍, ଆଉ ଫାଇନ କାମ ହେଇଛେ ଦେଖୁନ୍। ମୁଇଁ ପଦ୍ମ ଫୁଲ ଅଛେ, କଲସ ଅଛେ, କଇଁଛ ଅଛେ, ଘୋଡା ଅଛେ, ସବୁ ଜିନିଷ, ବୋଇତ ସବୁ ଅଛି। କେତେ ସୁନ୍ଦର ସୁନ୍ଦର କାମ ମାନେ ହେଇଛେ। ଆଉ ସବୁ କେତେ ସଫା ବି ହେଇଛେ ଦେଖୁନ୍। ଏଇଟା କେତେ ପଡୁଛେ? ଏଇଟା 6500ରେ ଆସିଯିବା। ମାତ୍ର 6500। ମାତ୍ର 6500ରେ ଆସିଯିବା। ଦେଖୁନ୍ କେତେ ସୁନ୍ଦର ବି ଲାଗୁଛେ। 6500 ଟଙ୍କାରେ ଏଇଟା ଆସିଯିବା। ବହୁତ ବଢିଆ କଲେକ୍ସନଟେ ଅଛି ଦେଖୁନ୍। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ପଲେଇ ଆସଲା, ଏଇଟା ଟ୍ରିପଲ ସପ୍ତାରେ ଅଛି ନାଇଁ? ଟ୍ରିପଲ ସପ୍ତାରେ ତିନ୍ ପ୍ରକାର ସପ୍ତା ଆସବା। ଛଅ ବର୍ଡର ବାଲା ଏଇଟା। ହଁ। ଏ ତଲେ ଚାରଟା ବର୍ଡର ଅଛି, ଆଉ ଉପରେ ଯୁଡେ ବର୍ଡର ଅଛି। ଦୁଇଟା ବର୍ଡର ଅଛି। ଆଉ ଏଇଟା ହଉଛେ ଡବଲ ମୟୂରରେ। ଇ ତାର ଆଞ୍ଚଲ ଡିଜାଇନଟା ଦେଖୁନ୍, ୟୁନିକ ଡିଜାଇନଟେ ପୁରା ଦେଇ ଦେଇଛେ। ଆଉ ଏଇଟା ହଉଛେ ଫୁଲ ବଡିଟା। ଏଇଟା କେତେ ପଡୁଛେ? ଏଇଟା ଆସିଯିବା 8500ରେ ଆସବା। ଏଇଟା 8500ରେ। ପୁରା ପାଟ ପିନ୍ଧଲା ବାଗି ଲାଗବା। ତାର ଡବଲ, ମାନେ ଟ୍ରିପଲ ସପ୍ତାରେ ଦେଖୁନ୍, ସେ ସପ୍ତାର ଡିଜାଇନ ମାନେ ବି ତିନି ପ୍ରକାରର ଅଛି। ଦେଖୁନ୍, ଆଉ ବର୍ଡର ବି ତଲେ ପାଟ ବର୍ଡର ଆସବା। ପୁରା ପାଟ ବର୍ଡର। ଆଉ ବଡିଟା ଦେଖୁନ୍ କେତେ ସାଇନିଂ ଆସୁଛି। ଏଇଟା ସାଇନିଂ ବି ତ ବହୁତ ବଢିଆ ଆସୁଛି। ଆଉ କପଡ଼ା ବି ବହୁତ ପାଲିଶ ଅଛେ, ସ୍ମୁଥ ଅଛେ। ଏଇଟା 120 ନମ୍ବର ସୂତାର ବି ଆଉ ଫାଇନ ସୂତା। ଏଇଟା ପୁରା ଫାଇନ ଅଛେ ନାଇଁ? ପୁରା ଫାଇନ ଅଛି। ଦେଖୁନ୍ କେତେ ବଢିଆ ଲାଗୁଛେ ଏଇଟା। ଏଇଟା ଗୋଟେ ଦେଖୁନ୍, ଏଇଟା ରାମା ଗ୍ରୀନରେ ଆସିଗଲା। ରାମା ଗ୍ରୀନ କଲରରେ ନର୍ତ୍ତକୀ ଅଛେ, ତାଜମହଲ ଅଛେ। ଦେଖୁନ୍, ଏଇଟା ଡବଲ ସପ୍ତା ଅଛେ ନାଇଁ? ହଁ। ଟିକଲି ସପ୍ତା ଆଉ ଆର ସପ୍ତା ଅଛି। ସପ୍ତା ଆଉ ସପ୍ତା ଅଛି। ଆଉ ଏଇଟା ହଉଛେ, ଆଉ ତାର ଆଞ୍ଚଲଟା ମୟୂର ଡିଜାଇନରେ ଅଛି। ଆଉ ଏଇଟା ହଉଛେ ଫୁଲ ବଡିଟା ଦେଖୁନ୍, ଏଇଟା ଏଇଟା ବି ସାଇନିଂ ଅଛି ଦେଖୁନ୍। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆସିଯିବା 8200ରେ ଆସିଯିବା। 8200 ଟଙ୍କାରେ ଏଇଟା ଆସିଯାଉଛି। ସାଇନିଂ ଆସବା। ସାଇନିଂ ବି ତ ବହୁତ ବଢିଆ ଆଉଛି ଦେଖୁନ୍। ସବୁ ବିହାଘରରେ ପିନ୍ଧିଲେ ପୁରା ପଚରଉଥିବେ। ପୁରା ଏଇଟା ଦେଖୁନ୍ ଚମକୁଥିବା, ଏନ୍ତା ବଢିଆ ଶାଢୀ ମାନେ ଅଛି ଯେ। ଏଇଟା ଗୋଟେ ଦେଖୁନ୍, ଏଇଟା ଗୋଟେ ବି ବହୁତ ବଢିଆ ଲାଗୁଛେ। ରାମା ଗ୍ରୀନର ତ ଅପସନ ବହୁତ ଟି ଅଛି। ଦେଖୁନ୍, ଏଇଟା ତାର ଆଞ୍ଚଲ ଅଛି। ଆଞ୍ଚଲଟା। ଏଇଟା ବ୍ଲାଉଜ ପିସ୍ ୱାର୍କ ଅଛି। ଏଇଟା ବ୍ଲାଉଜ ପିସ୍ ୱାର୍କ। ହଁ, ତାର ଆଞ୍ଚଲ ଆଉ ବ୍ଲାଉଜ ପିସ୍ ସେମ୍ ଅଛି। ସେମ୍ ଅଛି ନାଇଁ ପୁରା? ହଁ, ହଁ। ପୁରା ସେମ୍ ଅଛି ଦେଖୁନ୍। ଆଉ ଏଇଟା ହଉଛେ ଫୁଲ ବଡିଟା ତାର। ଫୁଲ ବଡି। ଏଇଟା ଆସିଯିବା ମାତ୍ର 8000ରେ ଆସିଯିବା। 8000 ଟଙ୍କାରେ। ମଝିରେ ଚାରଟା ବର୍ଡର ଅଛି, ତଲେ ଉପରେ ଦୁଇଟା ଦୁଇଟା ବର୍ଡର ଆସବା। ଦୁଇଟା ଦୁଇଟା। ଏଇଟା ବି ସାଇନିଂ ଆସବା। ଏଇଟା ସାଇନିଂ ଦେଖୁନ୍, ସାଇନିଂ ବି ତ ବହୁତ ବଢିଆ ଆସୁଛି ଦେଖୁନ୍। ସାଇନିଂ ବି ବହୁତ ବଢିଆ ଆସୁଛି। ଶାଢୀର କ୍ୱାଲିଟି ଦେଖୁନ୍, ଶାଢୀ ଦେଖୁନ୍ ଆଉ ଡିଜାଇନ ଦେଖୁନ୍। ଥରେ ଖାଲି ବିଚିତ୍ରା ହ୍ୟାଣ୍ଡଲୁମକେ ଆପଣମାନେ ଭିଜିଟ କରୁନ୍, ବହୁତ ବଢିଆ ବଢିଆ କଲେକ୍ସନ ଆପଣମାନଙ୍କୁ ମିଲିଯିବା। ଇଟା ଗୁଟେ ଦେଖୁନ୍, ଇଟା ହଉଛେ ଆଁଚଲଟା ତାର। ଇଟା ବି ବ୍ଲାଉଜ ପିସ୍ ୱାର୍କ ଅଛି, ଇଟା ବି ବ୍ଲାଉଜ ପିସ୍ ହେଭି ୱାର୍କ ଅଛି। ଇଟା ଗୁଟେ ବହୁତ ବଢିଆ ଲାଗୁଛେ, ହେଭି ୱାର୍କ ଅଛି ନେ। ଦେଖୁନ୍ ଇଟା ପୁରା ଫୁଲ ବଡି ଡିଜାଇନ ସାଙ୍ଗେ ପୁରା ସମାନ ଅଛି। ଇଟା ହଉଛେ ଦେଖୁନ୍ ଆଁଚଲଟା ତାର। ଇଟା କେତେ ଟଙ୍କା ପଡୁଛେ? ଇଟା ଆସିଯିବା 8200 ରେ ଆସିଯିବା, ରାମା ଗ୍ରୀନ ରେ। 8200 ଟଙ୍କାରେ। ରାମା ଗ୍ରୀନ ରେ ବ୍ଲୁ। ତଲେ ଡବଲ, ହଁ, ତଲେ ଡବଲ ଆସବା, ଡବଲ ବର୍ଡର ଆସବା, ମଝିରେ ଡବଲ ବର୍ଡର ଆସବା, ଉପରେ ବି ଡବଲ ବର୍ଡର ଆସବା। ଉପରେ ଡବଲ ବର୍ଡର ଆସବା। ଆଉ ଦେଖୁନ୍, ମଝି ମଝିରେ ବି କେତେ କାମ ହେଇଛି। ଦେଖୁନ୍, ଇଟା ମଝି ମଝିରେ ବି ପୁରା କାମ ହେଇଛେ, ବହୁତ ପୁରା କାମ ହେଇଛେ। ଦେଖୁନ୍, ଗର୍ଜିୟସ କାମ ହେଇଛେ। କେତେ ସୁନ୍ଦର ଅଛି ଇଟା, 8200 ରେ। 8200 ରେ ଇଟା ମିଲି ପାରବା। ଇଟା ଡବଲ ଲହରୀ ସବଟା ବେବି ପିଙ୍କ ରେ। ବେବି ପିଙ୍କ ରେ ଡବଲ ଲହରୀ ସବଟା ଇଟା, ଇଟା ପାଞ୍ଚ ବର୍ଡର ନାଇଁ? ତଲେ ତିନିଟା ବର୍ଡର, ଉପରେ ଦୁଇଟା ବର୍ଡର। ଆର ଦେଖୁନ୍ ତାର ଆଁଚଲଟା ଦେଖୁନ୍, ଆଁଚଲରେ ବି କେନ୍ତା କଲର ମାନେ ଭରା ହେଇଛେ ସବୁ। ୟେଲୋ, ପିଙ୍କ, ରେଡ, ସବୁ କଲର ମାନେ ଭରା ହେଇଛେ। ଅଛି ଏଇଟା। ଆର ତାର ବ୍ଲାଉଜ ପିସ୍ ରେ ବି ହେନ୍ତା ପାଞ୍ଚଟା ବର୍ଡର ବି ଆସିଯିବା। ଏଇଟା ହଉଛି ପାଞ୍ଚଟା ବର୍ଡର ଦେଖୁନ୍। ବାକି ପ୍ଲେନ ଆସବା, ପାଞ୍ଚଟା ବର୍ଡର ଖାଲି ଆସବା। ଆର ଦେଖୁନ୍, ତାର ବି ବଡି ରେ ବି ଦେଖୁନ୍ କେତେ କଲର ଭରା ହେଇଛେ, ସେ ହାତୀ ମାନଙ୍କର ଭିତରେ, ସେ ଗୁଲଦସ୍ତାର ଭିତରେ ବି କଲର ମାନେ ଭରା ହେଇଛେ। ଆର ସବଟା ମାନେ ବି ଦେଖୁନ୍ କେତେ ସଫା ବି ହେଇଛେ। ଦେଖୁନ୍, ଏଇଟା ବି ସାଇନିଂ ଆସବା। ଏଇଟା କେତେ ଟଙ୍କା ପଡୁଛେ? ଏଇଟା ଆସିଯିବା 8500 ରେ ଆସିଯିବା। ଏଇଟା 8500 ଟଙ୍କାରେ ଆସିଯାଉଛି। ଆମେ ଟିକେ ପାଟ ଦେଖମା, ଇ ସବୁ ଆସିଯିବା ଆମର ପିଓର ପାଟ, ମିକ୍ସ ପାଟ, ଇ ସବୁ ଅଛି। ପିଓର ପାଟ, ମିକ୍ସ ପାଟ ଏଇଟା ଆସିଯିବା। ଅଛି। ମୁଇଁ ଖାଲି ବିଚିତ୍ରାପୁରୀ ଦୁଇଟା କଲେକ୍ସନ, ହାଫ ବିଚିତ୍ରାପୁରୀ, ଫୁଲ ବିଚିତ୍ରାପୁରୀ ମୁଇଁ ଟିକେ ଦେଖେଇ ଦଉଛେ। ହଁ, ହଁ। ଏଇଟା ଦେଖୁନ୍। ଏଇଟା ହଉଛେ, ଏଇଟା ବିଚିତ୍ରାପୁରୀର ପାଟ ପଲି ଆସଲା ଦେଖୁନ୍। ଏଇଟା ମଲ୍ଟି କଲର ହେ। ଏଇଟା ତାର ଆଁଚଲ ଅଛେ। ଏଇଟା ହଉଛେ ଆଁଚଲଟା। ଦେଖୁନ୍, କଟନ ରେ ବ୍ଲାଉଜ ପିସ୍ ନାଇଁ ଆସେ, ପାଟରେ ବ୍ଲାଉଜ ପିସ୍ ଆସବା ହେନ୍ତା। ପାଟରେ ଏଇଟା ବ୍ଲାଉଜ ପିସ୍ ବି ଦେଇ ଦଉଛେ, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ରେ, ହଁ। ଆଉ ଇତାର ତାର ଫୁଲ ବଡି ଦେଖୁନ୍, ଏଇଟା ମଲ୍ଟି କଲର ର। ଫୁଲ ବଡିଟା ଦେଖୁନ୍, ମଲ୍ଟି କଲର ରେ ଅଛି। ଇ ଶାଢ଼ୀ ବି କାହିଁ ନାଇଁ ମିଲି। ମଲ୍ଟି କଲର ର ବିଚିତ୍ରାପୁରୀ କାହିଁ ନାଇଁ ମିଲି। ବହୁତ ସୁନ୍ଦର ସୁନ୍ଦର କଲେକ୍ସନ ମାନେ ଅଛେ ଦେଖୁନ୍। ଆଉ ବି ଆମର ପାଖେ ଅଛେ, ସବୁ ତ ଦେଖେଇ ନାଇଁ ପାରୁ। ଢେର ସାରା କଲେକ୍ସନ। ଏଇଟା ଆସିଯିବା 12,500 ରେ ଆସିଯିବା। 12,500 ରେ? ପିଓର ପାଟ। ପିଓର ପାଟ 12,500 ରେ। 12,500 ରେ ଆସିଯିବା। 12,500 ରେ ଏଇଟା ଆସିଯିବା। ଇନୁ ତ ପାଟର କଲେକ୍ସନ ମାନେ ବି ବହୁତ ସାରା ଅଛି ଦେଖୁନ୍। ଏଇଟା ଦେଖୁନ୍, ଏଇଟା ହାଫ ବିଚିତ୍ରାପୁରୀ ଅଛି। ଏଇଟା ହାଫ ବିଚିତ୍ରାପୁରୀ ରେ। ହଁ। ଦେଖୁନ୍, ହାଫ ବିଚିତ୍ରାପୁରୀ ରେ ଏଇଟା ବହୁତ ବଢିଆ କଲେକ୍ସନ ଟେ ଅଛି। ଫଙ୍କସନ ମାନକେ ବିଲ ପିନ୍ଧଲେ ବହୁତ ବଢିଆ ଲାଗବା। ଏଇଟା ତାର କ୍ଲାସିକ ଡିଜାଇନ ଟେ ଅଛି ଏଇଟା। ଇ ଶାଢ଼ୀଟା ମତେ ବହୁତ ବଢିଆ ଲାଗଲା, ଆପଣ ମାନେ ଚାହିଁଲେ ନେଇ ପାରବେ, ବହୁତ ବଢିଆ ଅଛି। ଏଇଟା ଆସିଯିବା 13,500 ରେ। 13,500 ରେ। ଏଇଟା ପିଓର ପାଟ ନା? ସବୁ ପିଓର ପାଟ। ଏଇଟା ସବୁ ପିଓର ପାଟ। ପିଓର ପାଟ, ସବୁ ହ୍ୟାଣ୍ଡଲୁମ, ସବୁ ହ୍ୟାଣ୍ଡଲୁମ ହେ। ହାତ ତିଆରି ସବୁ ଶାଢ଼ୀ ମାନେ। ହଁ, ହଁ। ଆଉ ବି ଅଛେ, ଆମେ ସବୁ ନାଇଁ ଦେଖେଇ ପାରୁ ଆଜି। ହଁ। ଆଉ ନେକ୍ସଟ ଭିଡିଓ ରେ ଆମେ ପାଟ ମାନେ ଦେଖାମା। ଏଇଟା ନେକ୍ସଟ ଭିଡିଓ ରେ ପାଟ ଦେଖମା। ମାଛ ବର୍ଡର। ଏଇଟା ଦେଖୁନ୍, ମାଛ ଏଇଟା ଆସିଯିବା 15,000 ରେ। ଏଇଟା ଡବଲ ବର୍ଡର ଟାଇପ ଅଛି ନି ପୁରା? ହଁ, ଚଉଡ଼ା ବର୍ଡର ଆସବା, ଡବଲ ବର୍ଡର ନୁହେଁ, ଚଉଡ଼ା ବର୍ଡର। ଚଉଡ଼ା ବର୍ଡର ରେ। ଏଇଟା ଆସିଯିବା 15,000। 15,000। ପିଓର ପାଟ। ପିଓର ପାଟ 15,000 ଟଙ୍କାରେ ଏଇଟା ଆସି ଯାଉଛି। ଆସିଯିବା। ଦେଖୁନ୍, କେତେ ସାରା କଲେକ୍ସନ ଅଛେ, ଇନୁ ତ ପୁରା ଭରିଛେ ଦେଖୁନ୍, ଏଇଟା ଆଉ ଆମର ପାଖେ ବି ଦେଖୁନ୍, ଏଇଟା ଆମର ଇ ଯେନ୍ ଗୁରବାର ଶାଢ଼ୀ ମାନେ ଏଦେ, ହଁ, ହଁ। ସବୁ ଗୁରବାର ଶାଢ଼ୀ ମାନେ ବି ଅଛେ। ଏଇଟା ମାନେ କେତେ କେତେ ଟଙ୍କା ପଡୁଛେ? ଏଇଟା 400 ଟଙ୍କା ଲେଖା ପଡବା। 400 ଟଙ୍କା ଲେଖା। ହଁ। ଦେଖୁନ୍, କଟନ 400 ଲେଖା ପଡବା। 400 ଲେଖା ପଡବା। ହଳଦିଆ ବି ଅଛେ। ଦେଖୁନ୍, ୟେଲୋ କଲର ବି, ଯେନ୍ଟା ବି ମାଗଲେ ଆମେ ଦେଇ ପାରମୁ। ଦେଖୁନ୍, ଏଇଟା ୟେଲୋ କଲର ରେ ଅଛେ। ଏଇଟା ୟେଲୋ କଲର ରେ ଅଛେ। ଯେନ୍ତା ଅଛେ ହେନ୍ତା ଆସବା। ପୁରା ସେମ୍ ଆସବା ନେ? ହଁ, ହଁ। ଆଉ ଏଇଟା ମାନେ ଆସିଯିବା ଚଉଡ଼ା ବର୍ଡର, ପାଟ ବର୍ଡର ଆଉ ବ୍ଲାଉଜ ପିସ୍ ବି ଆସବା। ସପ୍ତା ଡିଜାଇନ ରେ। ସପ୍ତା ଡିଜାଇନ ରେ। ଏଇଟା 500 ଟଙ୍କାରେ ଆସିଯିବା। ଏଇଟା 500 ଟଙ୍କାରେ? ହଁ, ଏଇଟା ବି 500 ଟଙ୍କା। ଏଇଟା ବି 500 ଟଙ୍କାରେ ଆସିଯାଉଛି। ସବୁ 500 ଟଙ୍କାରେ ଆସିଯିବା। ଆଉ ବି ଆମର ପାଖେ ବହୁତ ଟି ଅଛେ, ସବୁ ତ ଦେଖେଇ ନାଇଁ ପାରୁ। ହଁ। ଇ କଟନ ଶାଢ଼ୀ 500 ରେ ଆସିଯିବା, ଆଉ ସେ ୟେଲୋ ଆଉ ହ୍ୱାଇଟ ଟେ ଯେନ୍ ଦେଖାଲୁ, ହଁ। ହେଟା 400 ରେ ଆସବା। ବେଲେ ଦେଖୁନ୍, ଇ ଆମର ପାଖେ ବେଡସିଟ୍ ମାନେ ବି ଅଛେ। ବେଡସିଟ୍ ବି ମିଲିଯିବା। ହଁ, ବେଡସିଟ୍ ବି ମିଲିଯିବା। ବିହାଘରିଆର ସବୁ ସାମାନ ମିଲିଯିବା। ସବୁ ସାମାନ ଇଥିରେ ମିଲିଯିବା। ଆମର ପାଖେ ଆମେ ଗାମଛା, ଧୁତି, ଜଥା ସବୁ ରଖୁଛୁ। ସବୁ ଜିନିଷ ମିଲିଯିବା। ଇନକେ ଆସଲେ ସବୁ A to Z ସବୁ ସାମାନ ମିଲିଯିବା ନା? ହଁ। ଥରେ ତାଙ୍କର ଘରକେ ଭିଜିଟ କରୁନ୍, ବିଚିତ୍ରା ହ୍ୟାଣ୍ଡଲୁମ୍ କେ, ଆପଣ ମାନଙ୍କୁ ବହୁତ ବଢିଆ ବଢିଆ କଲେକ୍ସନ ଇନୁ ମିଲିଯିବା। ତ ଫ୍ରେଣ୍ଡସ୍, ଭିଡିଓଟା ପସନ୍ଦ ଆସଲା ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆର୍ ଆମର ଚ୍ୟାନେଲ ରେମଣ୍ଡା ସମ୍ବଲପୁରୀ ଶାଢ଼ୀ କେ ପ୍ଲିଜ ଟିକେ ସବସ୍କ୍ରାଇବ କରୁନ୍।